ଏଟା ଗୋଟେ ଦେଖୁନ୍, ଡବଲ ବର୍ଡରରେ ଅଛେ। ଏଟା ଅଛେ 3400 ଟଙ୍କାରେ। 3400 ଟଙ୍କାରେ ଡବଲ ବର୍ଡର। ଡବଲ ବର୍ଡର ଅଛି। ପୁରା କଟନ ଶାଢ଼ୀର କଲେକ୍ସନ ଦେଖୁନ୍, ଆଜ୍ କେନ୍ତା କଲେକ୍ସନ ଦେଖୁନ୍, କେନ୍ତା ବଢ଼ିଆ ଲାଇନିଂ ହେଇଛି ସପ୍ତା ଟିକେ ଦେଖୁନ୍। ଆଉ ବହୁତ ବଢ଼ିଆ ଦିଶୁଛି ଶାଢ଼ୀଟା। ଏଥିରେ ବି ବ୍ଲାଉଜ ପିସ୍ ଆସିବା। With blouse piece. With blouse piece ଆଉ ପାଟ ଧଡ଼ିରେ ଅଛେ ଦେଖୁନ୍ ଏଟା। ଏଟା ଖୁଜିଛନ୍, ତାଙ୍କର ଦୁକାନ ଭିଜିଟ୍ କରୁନ୍। ଆକ୍ଚୁଆଲି ଅଫିସିଆଲ କଲେକ୍ସନ। ଏଇଟା ଗୁଟେ। ହଁ, ଆକ୍ଚୁଆଲି ଯେନ୍ ମାନେ ଅଫିସ ୱାର୍କ ପାର୍ଟି ଯାଏସନ୍, ସେମାନଙ୍କୁ ବେଶୀ ମାନେ କାରୁକାର୍ଯ୍ୟ ପସନ୍ଦ ଲାଗେ। ପୁରା ପ୍ଲେନ୍ ଉପରେ ପସନ୍ଦ ଲାଗ୍ସି। ହେନ୍ତା ହି କଲେକ୍ସନ ଦେଖୁନ୍, ଆଉ ଲେଟେଷ୍ଟ ଆଉ କେତେ ବଢ଼ିଆ ଡିଜାଇନ। ତାର ସୂତାଟା ପୁରା ହାଇ କ୍ୱାଲିଟିର ସୂତା। ଅଛି। ଗୁଲାପ ଫୁଲ ଡିଜାଇନ ଅଛି, ଆଉ ଡବଲ ସପ୍ତା ଅଛି, ସପ୍ତା ବି ନୂଆ ଷ୍ଟାଇଲର। ଦେଖୁନ୍, ତାର କାନିଟା ମୟୂର ଅଛି। ଆଁଚଲ ଦେଖୁନ୍, କେତେ ମୟୂର ଅଛି। ଆର୍ ବଡିରେ ଦେଖୁନ୍, ଶଙ୍ଖ ଡିଜାଇନ ହେଇଥାଇକରି କେତେ ବଢ଼ିଆ ଦିଶୁଛେ। ଉତ୍କଳ ଲକ୍ଷ୍ମୀର ଗୁଟେ ନୂଆ ହିସାବର କମ୍ବିନେସନରେ ବନା ହେଇଛେ, ଦେଖୁନ୍, ବଢ଼ିଆ ଲାଗଲା କମ୍ବିନେସନଟା ମତେ। ମଝିର ପ୍ରିଣ୍ଟଟା ଛୋଟ ଛୋଟ ପ୍ରିଣ୍ଟ ଅଛି, ସାଇଡରେ ଆମର ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ ଅଛି, ଚଉଡ଼ା ଧଡ଼ି ଅଛି ଦେଖୁନ୍। ଏଟା ଆଁଚଲ। ଏଟା ବୁନକରକେ ବାହାଦୁରିଆ ଯେନ୍ କମ୍ବିନେସନରେ ଗୁଟେ ଶାଢ଼ୀଟେ ବନେଇଛନ୍ ଯେ ମହା ମୁସ୍କିଲ। ବର୍ଡର ବି ଦେଖୁନ୍ କେନ୍ତା ମସ୍ତ ଅଛି, ମାଛ ବର୍ଡର। ପୁରା ବଢ଼ିଆ ଅଛି, ବଢ଼ିଆ ଲାଗଲା କମ୍ବିନେସନଟା। 8600 ଟଙ୍କା। ଏଠି ଦେଖୁନ୍, କପଡ଼ା କ୍ୱାଲିଟି ବି ଯେନ୍ତା ଅଛି ତାର, ଆଉ କାମ ବି ଏନ୍ତା ଅଛି। ବକ୍ସ ବକ୍ସ ଡିଜାଇନ ଅଛି। ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗଲା। କଲର ବି ୟୁନିକ୍ କଲରଟେ। ଜବରଦସ୍ତ ଲାଗୁଛେ ଦେଖୁନ୍, ୟୁନିକ୍ କଲରଟେ। 8500 ଟଙ୍କା। ମିଲନ ସପ୍ତା ଏଟା 8500, ଏଟା ଏଥିରେ ବ୍ଲାଉଜ ପିସ୍ ବି ଆସବା। ଏ ବ୍ଲାଉଜ ପିସ୍ ବି ଆସିଯିବା ଦେଖୁନ୍। ମିଲନ ସପ୍ତାରେ ନାଇଁ ଦିଏ ପ୍ରାୟ ଏଥିରେ, ଏଥିରେ ଅଛି। ଏଠି ବ୍ଲାଉଜ ପିସ୍ ଆସିଯିବା ଦେଖୁନ୍। ମ୍ୟାଚିଂ ଆଁଚଲ ବି ଅଛି, ମସ୍ତ ଲାଗୁଛେ ଶାଢ଼ୀଟା। ଦେଖୁନ୍, ଏଟା ଫୁଲ ବଡିଟା କେତେ ସୁନ୍ଦର ଲାଗୁଛେ। କେତେ ବଢ଼ିଆ ସୁନ୍ଦର ଲାଗୁଛେ। 8500। 8500 ଟଙ୍କାରେ ଦେଖୁନ୍। ଏଟା ବିହାଘରିଆ ଲାଗି ବହୁତ ବଢ଼ିଆ ଲାଗବା। ବିହାଘରିଆ ଯେନ୍ ଯେନ୍ କଲେକ୍ସନ ଦେଖୁଛନ୍ ଦେଖୁନ୍, ପୁରା ଦେଖୁନ୍ ସେ ହିଁ ପସନ୍ଦ ଲାଗିଯାଉଛେ। ଧଡ଼ିରେ ସପ୍ତା ବାଲା ଏଟା ଗୁଟେ ଡିଜାଇନ ଅଛି, ଏଟା ଆଁଚଲ ଦେଖୁନ୍। ବହୁତ ସୁନ୍ଦର। କେତେ ଆଁଚଲ କେନ୍ତା ଡିଜାଇନ ହେଇଛେ ଟିକେ ଦେଖୁନ୍। ଆର୍ ବଡି 6600 ଅଛି। ମାତ୍ର? 6600। ମାତ୍ର 6600। ଦେଖୁନ୍, ସପ୍ତା ଡିଜାଇନ ଥାଇକରି କେତେ ବଢ଼ିଆ କଲେକ୍ସନଟେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ବି ଫେର୍ ଗୁଟେ ନୂଆ ଜାଗାକେ ପହଞ୍ଚିଛେଁ, ଆଉ ବହୁତ ଡିମାଣ୍ଡିଂ ଭିଡିଓ ହେ, ଆପଣମାନେ ବହୁତ ପସନ୍ଦ କରସନ୍ ନୂଆ ନୂଆ ଜାଗାକେ ଯାଇକି ଦେଖାବାର୍ ଲାଗି। ହେଲେ ଆଜିକା ଖାସ୍ ଧନୁଯାତ୍ରା ଯେହେତୁ ଆସିଗଲାନ, ଆପଣମାନେ ଜାନୁଛନ୍ ଧନୁଯାତ୍ରା ଯେ ଯେ ଦେଖି ଆସୁଛନ୍ ବରଗଡ଼କେ, ତାକର୍ ଲାଗି ଗୁଟେ ବହୁତ ବଢ଼ିଆ ପ୍ଲେସ୍ଟେ ହେ, ଯେନ୍ଟା କି ନିହାରିକା ମେହେର ନାନୀ ଘରକର ଦୁକାନକେ ଆଜିକା ପହଞ୍ଚିଛେଁ। ଆଉ ତାଙ୍କରନୁ ତ ଜାନିଥିବେ, ବହୁତ ଜଣାଶୁନା, ବହୁତ ଫେମସ୍ ଚେହେରା, ଆମର ଚ୍ୟାନେଲରେ ଫାର୍ଷ୍ଟ ଟାଇମ୍ ଆସୁଛନ୍। ତ କେନ୍ତା ଶାଢ଼ୀ ତାକରନୁ ମିଲସି, କାଣା ମିଲସି, ଟିକିନିକିନୁ ଡିଟେଲରେ ଦେଖମା। ଆଉ ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ ଆସିଛେ। ତାଙ୍କନୁ ତ ବରଗଡ଼ର ପାଟ ଶାଢ଼ୀର ସ୍ପେଶାଲିଷ୍ଟ କୁହାଯିବା। ପାଟ ଶାଢ଼ୀ ତାଙ୍କନୁ ଏତ୍କି ଷ୍ଟକ୍ ଅଛେ, ଆଉ କଟନ ଶାଢ଼ୀ ଏତ୍କି ଷ୍ଟକ୍ ଅଛେ, ଆପଣମାନେ ଯେନ୍ ଯେନ୍ଟା ଭାବି ନାଇଥିବେ, ହେନ୍ତା ହେନ୍ତା ଶାଢ଼ୀ ମାନେ ମିଲିଯିବା। ତ କେନ୍ତା ଶାଢ଼ୀ ଅଛେ, କାଣା ଅଛେ, ସବୁ ଚାଲୁନ୍ ଟିକିନିକିନୁ ଦେଖମା। ତ ଭିଡିଓକେ ଯେନ୍ ମାନେ ଦେଖୁଛନ୍, ଲାଷ୍ଟ ଯାଏ ଦେଖୁନ୍, ବହୁତ କ୍ୱାଲିଟି ବାଲା ଭିଡିଓଟେ ହେବା। ତ ଚାଲୁନ୍, ଭିଡିଓକେ ବିନା ଡେରିରେ ଷ୍ଟାର୍ଟ କର୍ମା ଆଉ ଦେଖମା ବରଗଡ଼ରୁ ଖାସ୍ ସମ୍ବଲପୁରୀ ଶାଢ଼ୀ। ତାଙ୍କର ସେଟଅପ୍ଟା କେନ୍ତା କିଛି ଏନ୍ତା ପ୍ରକାର ଅଛି। ପାଟର ଷ୍ଟକ୍ ଦେଖୁନ୍ କେତେ ପ୍ରକାର, ଏଟା କଟନ ଶାଢ଼ୀର ଷ୍ଟକ୍, ପାଟ ଶାଢ଼ୀର ଷ୍ଟକ୍, ସବୁ ପ୍ରକାର କଲେକ୍ସନ୍ ଦେଖେଇ ଦଉଛେ। ଏଟା ଦେଖୁନ୍, ଲକର ମାନକୁ ବି ସବୁଟା ସବୁ ନୂଆ ନୂଆ ଷ୍ଟକ୍ ଆରାଇଭାଲ ହେଇଗଲାନ, ୟାନି ସବୁ ପହଞ୍ଚିଛେ ଧନୁଯାତ୍ରା ସ୍ପେଶାଲ। ଆପଣମାନେ ଯେ ଯେ ଧନୁଯାତ୍ରା ଦେଖି ଆସୁଛନ୍, ତାଙ୍କର ଆଡ୍ରେସ୍ ତ କହି ଦଉଛେ, ଫିର୍ ବି ଜର୍ଜ ହାଇସ୍କୁଲ, ସେ ହାଇସ୍କୁଲ ଫିଲ୍ଡ ପାଖେ ହିଁ ଅଛେ, ଯେନ୍ ମୀନା ବଜାର ଲାଗ୍ସି, ସେ ପାଖେ ହିଁ ତାଙ୍କର ଦୁକାନଟା ଅଛେ। ସେଟା ତ ଡାଇରେକ୍ଟ ତାଙ୍କରନୁ ପଚରାମା। ତ ଯାଉ ତ ଦିହିକୁ ସ୍ୱାଗତ ଆମର ଚ୍ୟାନେଲକେ ପହଲା ଥର ଲାଗି। ନମସ୍କାର। ଆପଣଙ୍କର ଦୁକାନର ନାଁ, ଦୁକାନର ଆଡ୍ରେସ୍, ଆଉ ଆପଣଙ୍କର ନାଁ ଟିକେ କହିଦଉନ୍ ଆମର ଦର୍ଶକ ମାନଙ୍କର ଲାଗି, ଯେନ୍ ମାନେ ନୂଆ ଦର୍ଶକ ତାଙ୍କର ଲାଗି ଟିକେ ସେମାନେ ଇନଫରମେସନ ଦଉନ୍। ନିହାରିକା ମେହେର ସମ୍ବଲପୁରୀ କଲେକ୍ସନ, ହଁ, ଜର୍ଜ ହାଇସ୍କୁଲ ପଡ଼ିଆ ପାଖେ, ୱାର୍ଡ ନମ୍ବର 10ରେ। ଯେନ୍ଟା କି ବରଗଡ଼ରେ ଅଛି। ବରଗଡ଼ରେ ପୁରା ଯେନ୍ ଆମର ମୀନା ବଜାର ବସି, ପୁରା ଲାଗିକିରି, କାନ୍ଥି ଲାଗିକିରି, ଆମର ଘର ଲାଗିକିରି ମୀନା ବଜାର। ଲାଗିକିରି ହିଁ ମୀନା ବଜାର ଅଛି। ଯେନ୍ ମାନେ ବି ଆସୁଛନ୍ ଧନୁଯାତ୍ରାକେ, ହଁ, ଆରାମରେ ଧନୁଯାତ୍ରା ଦେଖବେ, ଶାଢ଼ୀ ବି ଘିନିକି ନେଇ ପାରବେ। ଆଉ ଟିକେ ଟାଇମ ବାହାର କରିକି ଆଇବେ ଯେ ପହଲା ତାଙ୍କର ଦୁକାନକେ ଭିଜିଟ କରବେ, ବାସ୍, ବାସ୍। ଶାଢ଼ୀ ସୁଢ଼ା କଲେକ୍ସନ ନେଇଯିବେ, ତାରପରେ ଆରାମସେ ମୀନା ବଜାର ଏନ୍ଜୟ କରବେ ଆରାମସେ ଯେ ଆପଣମାନେ ବଢ଼ିଆ ହେବା। ଆଉ ଯେନ୍ ମାନେ ଯଦି ରାସ୍ତାଘାଟ ଜାନି ନାଇଁ ପାରେ, ଆପଣଙ୍କୁ କଲ୍ କରି ସବୁ ହଁ, କଲ୍ କଲେ ଆମେ ବତେଇ ଦେମା ଯେ। ହଁ। ସବୁ ଜାଗାରେ ବି ସାଇଡ୍ ମାନକୁ ଲେଖା ହେଇଛେ ନିହାରିକା ମେହେର ସମ୍ବଲପୁରୀ କଲେକ୍ସନ, ନାହେଲେ ମେହେର ଶାଢ଼ୀ ଲେଖିକି ଏରୋ ମାର୍କ ମାନେ ଦେଇ ଦିଆଯାଇଛି। ଦେଇ ଦିଆହେଇଛେ। ଫିର୍ ବି ଯଦି ଯେନ୍ ମାନେ ଜାନି ନାଇଁ ପାରବେ, ବାହାରୁ ଯେନ୍ ମାନେ ଆଉଛନ୍, କେନ୍ ରାସ୍ତା କାଣା ଯେ ବହୁତ ରାସ୍ତା ଅଛେ, ତାଙ୍କର ନମ୍ବର ଯେନ୍ ଦିଆହେଇଛେ, ସେଠି କଲ୍। ଭାନୁଟିକରା ସାଇଡ୍ ରୁ ଆସଲେ ସିଧା ଖଜୁରଟିକରା ୟୁପି ସ୍କୁଲ କେ ପଲେଇ ଆସବେ, ହେନୁ ଲେଖା ହେଇଛେ, ଲେଫ୍ଟ ସାଇଡ୍ କେ ପଲେଇ ଆସବେ, ବାଉଣ୍ଡ୍ରି ତରେ ତରେ ପଲେଇ ଆସବେ। ଆଉ ଯିଏ ବସ୍ ଷ୍ଟାଣ୍ଡ ସାଇଡ୍ ରୁ ଆସଲା, ହଁ, ସିଧା ପଲେଇ ଆସବେ ମହାରାଜା ହୋଟେଲ କେ। ହଁ। ମହାରାଜା ହୋଟେଲ ନୁ ସିଧା ପଡ଼ିଆ କେ ପଲେଇ ଆସବେ। ହଁ। ହେନୁ ଫେର୍ ଚିହ୍ନା ଦିଆ ହେଇଛେ, ନିହାରିକା ମେହେର କଲେକ୍ସନ, ମେହେର ଶାଢ଼ୀ ବୋଲି ଲେଖା ହେଇଛେ। ଆପଣ ମାନେ ସିଧା ପଲେଇ ଆସବେ, ବାଉଣ୍ଡ୍ରି ତରେ ତରେ ଗୁନ୍ଦଲେ ହେବାର କିଛି ଆବଶ୍ୟକ ନାଇଁ। ନାଇଁ ନ। ଏଇଟା ତ ଯେନ୍ ମାନେ ଦୁକାନ କେ ଭିଜିଟ କରବେ, ଯେନ୍ ଅନଲାଇନ ମଗାଲେ ତାକୁ ପଠାସନ୍। ହଁ, ଅନଲାଇନ ମଗାଲେ ବି, ଆକ୍ଚୁଆଲି ଆମରଟା ବହୁତ ଲୋକ କହେସନ୍ COD ଅଛେ କେଁ? ନାଇଁ, COD ନାଇଁ ନ। ଆମେ ଯେହେତୁ ସ୍ପିଡ ପୋଷ୍ଟ ରେ ମେନଲି ଦେସୁଁ, ହଁ, ପେମେଣ୍ଟ କଲେ ଆମେ ପଠେଇଦେମା। ଏଟା ଦେଖୁନ୍, ଆଗକେ ଯାହା ଶାଢ଼ୀ ଦେଖା ହେବା, ଆପଣ ଯଦି ପସନ୍ଦ କରବେ, ଇହାଛିନି ସ୍କ୍ରିନଶଟ କରବେ, ଯେନ୍ ଶାଢ଼ୀଟା ପସନ୍ଦ ହେଲା, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠେଇକରି ଆପଣ ଆଡ୍ରେସ୍ ପେମେଣ୍ଟ ଦେଲା ବାଦ ଆପଣଙ୍କୁ ଯେନ୍ ଥିଲେ ବି ସ୍ପିଡ ପୋଷ୍ଟ ମାଧ୍ୟମରେ ଆପଣଙ୍କୁ ମାନେ ଆଉଟ ଅଫ କଣ୍ଟ୍ରି ବି ପଠେଇ ଦିଆଯାଇ ପାରବା। ଆଉଟ ଅଫ ଯେନ୍ ଦୁବାଇ, ଦୁବାଇ, USA, ଇନ ଜାପାନ, ଯେନ ଦେଖୁଛନ୍, ଯେନ ବି ଆପଣ ଅର୍ଡର କଲେ ବି ଆଉଟ ଅଫ କଣ୍ଟ୍ରି ବି ପଠା ହେସି। ଆଉ ଆପଣମାନେ ନିଶ୍ଚିତ ହିସାବେ ଅର୍ଡର କରିପାରବେ। ବହୁତ ଟ୍ରଷ୍ଟେଡ ସେଲର, ଆଉ ବହୁତ ଜଣାଶୁନା ସେଲର, ଆଉ ବହୁତ ବିଖ୍ୟାତ ସେଲର, ଯେନ୍ଟା ବରଗଡ଼ର ଜଣାଶୁନା ସେଲର। ତ ତାଙ୍କର୍ ନୁ ଘରୁ ଦେଖମା। ତ ଚାଲୁନ୍ ବିନା ଡେରି ଷ୍ଟାର୍ଟ କର୍ମା ଆଉ ଦେଖମା ଆଜିକା କାଣା କାଣା ଦେଖମା। ସବୁ କଟନର ଦେଖମା। ଟିକେ ମୁଇଁ ଆଉ ଟିକେ ଇନଫରମେସନ ଦେଇ ଦଉଛେଁ। ବହୁତ ଲୋକ କହେସନ୍ ଫଟୋ ଦଉନ୍। ଆକ୍ଚୁଆଲି ଆଜ୍ଞା, ଏତ୍କିଟେ ଆମର ପାଖେ ଅଛେ, ଆମକୁ ପାର୍ଟିକୁଲାର ଫଟୋ ଦେବାଟା ମୁସ୍କିଲ ହଉଛେ। ତ ଯେନ୍ ମାନେ ବି ଆପଣଙ୍କର ଚ୍ୟାନେଲରେ ଦେଖିଲେ, ସ୍କ୍ରିନଶଟ ଦେଲେ ବେଲେ ତାର ଫଟୋ ଆମେ ଦେଇ ପାରମା। ସେପାରେଟ ସେ ଶାଢ଼ୀର ଫଟୋ। ଫଟୋ ଦେଇ ପାରମା। ତ ଆଉ ଗୁଟେ ବି ଆମେ ସୁବିଧା କରୁଛୁ, ଯେହେତୁ ଆପଣ ମାନେ ସବୁବେଲେ ଆମର ଲଗେ ଆସି ନାଇଁ ପାରବାର, ଆମର ଗୁଟେ ବି ନିଜର ଚ୍ୟାନେଲଟେ ବନେଇ ଦେଇଛୁ, ନିହାରିକା ମେହେର ସମ୍ବଲପୁରୀ କଲେକ୍ସନ ବୋଲିକି। ସେଥିରେ 2000ରୁ 3000, 3000ରୁ 4000, ଫେଜ୍ ବାଇ ଫେଜ୍ ଆମେ ଶାଢ଼ୀ ମାନଙ୍କର କଲେକ୍ସନ ବନେଇ ଦେଇଛୁ। ଅପଡେଟ୍ ସେଥି ସବୁ ସବୁବେଲେ ମାନେ ସେଥିରେ ମାନେ ଗୁଟେ ପାର୍ଟିକୁଲାର ରେଞ୍ଜର ଦିଆଯାଉଛି। ଦେଖୁନ୍, ସେ ଚ୍ୟାନେଲରେ ବି ଆପଣମାନେ ଯୁଡ଼ିକି ଥାଉନ୍ ଯେ ପାର୍ଟିକୁଲାର ତାଙ୍କର ସବୁ ପାଇପାରିବେ। ତାକର୍ନୁ ଯୁଡ଼ି ଗଲେ ଆପଣମାନେ ସବୁବେଲେ ଅପଡେଟ୍ ପାଉଥିବେ। ତ ଯାଉଁ, କେନ୍ତା କଲେକ୍ସନ ଅଛି, କାଣା ଅଛି ଦେଖମା। ଟିକେ ପହଲା କେନ୍ଟା ଦେଖମା? ଏଟା ଦେଖୁନ୍। ଏଟା ଗ୍ରୀନ କଲରରେ ଅଛି, ଦେଖୁନ୍ ଏଟା। ଏଟା ତାର ଆଞ୍ଚଲ ଦେଖୁନ୍, ତାର ବଡିଟା ଦେଖୁନ୍, କିଛି ଏନ୍ତା ପ୍ରକାର ଅଛି। ଆଞ୍ଚଲଟା ଏଟା ଆସବା। ଏଟାର ରେଞ୍ଜ କାଣା ଆସବା? ଏଟା 2800 ଅଛି। ମାତ୍ର 2800 ଟଙ୍କାର ଶାଢ଼ୀ ଟିକେ ଦେଖୁନ୍, କେତେ ବଢ଼ିଆ ଅଛି। ଦେଖୁନ୍, ବରଗଡ଼ ସହରରୁ ଆପଣମାନେ ଘିନି ପାରବେ। ଦେଖୁନ୍। ତ 700ରୁ ଆରମ୍ଭ ହଉଛେ ଶାଢ଼ୀ ମାନେ। 700 ଟଙ୍କାରୁ ଆରମ୍ଭ ହେଇଯାଉଛି। 700ରୁ ଆରମ୍ଭ ହଉଛେ। ତାଙ୍କର ଦୁକାନ ଦେଖୁନ୍, ମାତ୍ର 700 ଟଙ୍କାରୁ ଆରମ୍ଭ ହେଇଯାଉଛି। 700 ଟଙ୍କାରେ ଦେଖୁନ୍। ବହୁତ ବଢ଼ିଆ ବଢ଼ିଆ ଅଛି। ଦେଖୁନ୍ ଆପଣ। ଆଞ୍ଚଲଟା ବି ବଢ଼ିଆ ଅଛି। ବିହାଘରିଆ ଲାଗି ଦିଆ ଥୁଆ ଲାଗି ଯେନ୍ ବଣ୍ଡଲ ବାଟେ ଖୁଜସନ୍, ଦେଖୁନ୍, 700-800 ଟଙ୍କାରୁ ଏଟା ସମ୍ବଲପୁରୀ ଶାଢ଼ୀ ମାନେ ଷ୍ଟାର୍ଟ ହେଇଛି। 700ରୁ ଅଛି। ଆଞ୍ଚଲ, ଆଉ ତାର ବଡି ଦେଖୁନ୍, ମାତ୍ର 700 ଟଙ୍କା। ଏଟା ଆମର ଆସବା 2900ରେ। 2900। ଦେଖୁନ୍, ଅରେଞ୍ଜ କଲର ଅଛେ ଆଉ ବ୍ଲୁ କଲର ଧଡ଼ି ଆଞ୍ଚଲ ଯେନ୍ଟା ବହୁତ ବଢ଼ିଆ ଦିଶେ। ଦେଖୁନ୍, କଲର କ୍ୱାଲିଟି ଦେଖୁନ୍, ମାତ୍ର 2900 ଟଙ୍କା। ତାରପରେ ଦେଖୁନ୍, ଏଟା ଗୁଟେ ଦେଖୁନ୍। ଲେମନ କଲର ଗୁଟେ ଅଛେ। ଏଟା 2000 ଟଙ୍କାରେ ଅଛି। 2000 ଟଙ୍କା। ଦେଖୁନ୍, ପେପର ବର୍ଡର ଗୁଟେ ଅଛେ, ବହୁତ ବଢ଼ିଆ କଲେକ୍ସନ। ତାରପରେ ଦେଖୁନ୍, ଏଟା ରାମା ଗ୍ରୀନ କଲରରେ 2800 ଟଙ୍କା ମାତ୍ର। ଦେଖୁନ୍, ବ୍ଲୁ କଲର ଧଡ଼ି ଆଞ୍ଚଲ, 2800 ଟଙ୍କାରେ ବହୁତ ବଢ଼ିଆ କ୍ୱାଲିଟି। ଏଟା ଗୁଟେ 1900 ଟଙ୍କାରେ ଅଛି। ଏଟା 1900 ଟଙ୍କା। ଦେଖୁନ୍, ଏଟା ବି ଗୁଟେ ପେପର ବର୍ଡର, ଏଟା ବି ବିହାଘରିଆରେ ଟ୍ରେଣ୍ଡିଂ କଲେକ୍ସନ, ନ୍ୟୁ ନ୍ୟୁ କଲେକ୍ସନ ଯାହା ଦେଖୁଛନ୍ ଦେଖୁନ୍। 2600ରେ ଆସବା। 2600। ଦେଖୁନ୍, ଅରେଞ୍ଜ କଲର, ମେହେନ୍ଦି କଲର ଧଡ଼ି ଆଞ୍ଚଲ ବହୁତ ବଢ଼ିଆ ଦିଶେ। ଦେଖୁନ୍, ଲୋ ରେଞ୍ଜର ଏଟା ମାନେ ବହୁତ ବଢ଼ିଆ। 2100ରେ ଆସବା। କେତେ? 2100ରେ। 2100ରେ। ଦେଖୁନ୍, ହାତୀ ବାଲା ଡିଜାଇନ, ଯେନ୍ଟା ତାର ବଡ଼ ଶାଢ଼ୀରେ ଡିଜାଇନ ଆସି, ହେନ୍ତା ଡିଜାଇନ ଦେଖୁନ୍। ଏଟା ବି 2100ରେ। ଏଟା ଦେଖୁନ୍, ହାତୀ, ଏଟା ମୟୂର ଡିଜାଇନ ଅଛି। ଦେଖୁନ୍, କେତେ ବଢ଼ିଆ କଲରଫୁଲ କମ୍ବିନେସନ ମାନେ ଅଛି, ବଢ଼ିଆ ଲାଗୁଛି। ଦେଖୁନ୍, ମାତ୍ର 2100 ଟଙ୍କାରେ। ମାତ୍ର 2800ରେ ଆସବା। ଏଇଟା ଦେଖୁନ୍, 2800 ଟଙ୍କା ମାତ୍ର। ଦେଖୁନ୍, ବକ୍ସ ବକ୍ସ ଡିଜାଇନ ଅଛି, ବହୁତ ବଢ଼ିଆ ଦିଶୁଛି ଶାଢ଼ୀ ମାନେ। ଏଟା ଗୋଟେ ଦେଖୁନ୍, 1400 ଟଙ୍କାରେ ଅଛି। 1400 ଟଙ୍କାରେ ଦେଖୁନ୍। ଧଡ଼ି ସପ୍ଟା ଆସବା। ଧଡ଼ି ସପ୍ଟା ଦେଖୁନ୍। ଚକ୍ର ଆଞ୍ଚଲ ଆସବା। ଆପଣ ମାନେ ଯେ ଯେ ଧନୁଯାତ୍ରା ଦେଖି ଆସୁନ୍, ପହଲା ଶାଢ଼ୀ ଖଣ୍ଡେ ଖଣ୍ଡେ ଘିନୁନ୍ ଇନ ଯାଉନ୍। ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ମିଲୁଛି। ଦେଖୁନ୍, କେତେ କମ୍ କମ୍ ଦାମରେ କେତେ ବଢ଼ିଆ କ୍ୱାଲିଟିର ଶାଢ଼ୀ। ଦେଖୁନ୍, ପହଲା ଷ୍ଟାର୍ଟିଂ ନୁ ହିଁ ଦେଖୁନ୍, ଚମକେଇ ଦେଲେନ। ଏଟା ଦେଖୁନ୍, ୟୁନିକ୍ ଡିଜାଇନ। ୟୁନିକ୍ ଡିଜାଇନ ଆଉ ଲେଟେଷ୍ଟ ଡିଜାଇନ। ଦେଖୁନ୍, ନୂଆ ଡିଜାଇନ। ପୁରା ଲେଟେଷ୍ଟ ନୂଆ ଡିଜାଇନ। ଯେ ବି ପିନ୍ଧବେ। ବ୍ଲାଉଜ ପିସ୍ ବି ଆସବା ଏଥିରେ। ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ବି ଆସବା। ଦେଖୁନ୍, ଯେ ବି ପିନ୍ଧବେ, ପହଲା ଥର ପିନ୍ଧବେ ଆଉ ୱିଥ୍ ବ୍ଲାଉଜ ପିସ୍ ବାଲା ଅଛି। ଦେଖୁନ୍, ଧଡ଼ି ବି ଦେଖୁନ୍ କେତେ। 3400, ମାତ୍ର 3400। 3400 ଟଙ୍କା। ଦେଖୁନ୍। ଆଉ ଇତାର ସୂତା କ୍ୱାଲିଟି ବହୁତ ହାଇ କ୍ୱାଲିଟି, 120 କାଉଣ୍ଟର ସୂତା ହେ। 120 ସୂତା, ଯେନ୍ଟା ସମ୍ବଲପୁରୀର ବେଷ୍ଟ ସୂତା, ସେ ସୂତାର ଏଟା ଶାଢ଼ୀ ହେ। ଏଟା ଗୋଟେ ଦେଖୁନ୍, ଏଟା ବି ବଢ଼ିଆ ସୂତା ଅଛି। ଏଟା ବି 3800 ଟଙ୍କା। 3800 ଟଙ୍କା। ଦେଖୁନ୍, ଏଟା ବି ପେପର ବର୍ଡର ନୂଆ ଡିଜାଇନ। ରେଞ୍ଜରେ ସବୁ ଆସବା। ଧଡ଼ିରେ ସେ ଦେଖୁନ୍। ଏଟା 1400ରେ ଅଛି। 1400 ଟଙ୍କାରେ ଏଟା। ଏଟା ଧଡ଼ି ସପ୍ଟା ସବୁ। ଦେଖୁନ୍, ଚକ୍ର ଆଞ୍ଚଲ ଆସବା। ଏଟା ଦେଖୁନ୍, ମାତ୍ର 1400 ଟଙ୍କା ଲେଖା। ଦେଖୁନ୍, କେତେ ବଢ଼ିଆ କଲରଫୁଲ ମାନେ ଦିଆ ଥୁଆ ଲାଗି। ଦେଖୁନ୍, ବେଷ୍ଟ ବେଷ୍ଟ ଶାଢ଼ୀ ମାନେ ଦେଖୁନ୍। ଏଥିରେ ଦେଖୁନ୍, ସବୁ କଲର ଆସି। ସବୁ। ପାଞ୍ଚ ଛଅଟା କଲର ଆସି। ଏଟା ଦେଖୁନ୍। ଯେନ୍ କଲର ବେଲେ ଆପଣ ମାନଙ୍କୁ ଏଟା 3700। 3700ରେ। ଏଟା 3700। ଏଥିରେ ଯେନ୍ କଲର ଆପଣ ମାନେ ଅର୍ଡର କରବେ, ସେ କଲର ମିଲି ଯିବା। ଦେଖୁନ୍, ଏଟା ଗ୍ରୀନ କଲର ଅଛି, ବ୍ଲାକ୍ କଲର ବି ଅଛି। ବ୍ଲାକ୍ କଲର ବି ଅଛି, ଗ୍ରୀନ କଲର ବି ଅଛି। ଦେଖୁନ୍, ଯେନ୍ ଯେନ୍ଟା ପସନ୍ଦ ଲାଗୁଛେ, ଆଉ କହି ଦଉଛେ ଭିଡିଓର ମଝିରୁ, ଯେନ୍ଟା ଅନଲାଇନ ଅର୍ଡର କରବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରବେ, ଟିକ୍ ମାରିକି ପଠାବେ ଯେ ଆପଣ ମାନେ ଯେନ ଥିଲେ ବି ସ୍ପିଡ ପୋଷ୍ଟ ମାଧ୍ୟମରେ ପଠାବେ। 3700। ଏଟା ଦେଖୁନ୍, ହାଫ ହାଫରେ ଅଛେ, ମାତ୍ର 3700 ଟଙ୍କା। ଦେଖୁନ୍, କେତେ ଫିନିସିଂ ଅଛେ, ମାତ୍ର 3700 ଟଙ୍କା। ଏଇଠି ବ୍ଲାଉଜ ପିସ୍ ଆସବା କି ନାଇଁ 3700 ବାଲା? ହଁ, ଆସବା ବ୍ଲାଉଜ ପିସ୍। ବ୍ଲାଉଜ ପିସ୍। ଏଟା ଗୋଟେ ବମକେଇ ଡିଜାଇନରେ ଅଛି। ଏଟା ଅଛି 3600 ଟଙ୍କା। 3600 ଟଙ୍କା। ଦେଖୁନ୍, ବମକେଇ ଡିଜାଇନ ଅଛେ, ସିଲ୍କ ବର୍ଡର ଟାଇପର ଅଛେ, ବହୁତ ବଢ଼ିଆ ଦିଶୁଛେ। ଲାଇଟ କଲରରେ ୟୁନିକ୍ ଡିଜାଇନ। ୟୁନିକ୍ ଡିଜାଇନ ଆଉ ଫାର୍ଷ୍ଟ ଇମେଜ, ଏଟା ମୁଇଁ ବି ପହଲା ଦେଖୁଛେଁ। ଦେଖୁନ୍, କେତେ ବଢ଼ିଆ ଷ୍ଟାରର ଡିଜାଇନ ହେଇଛେ। ଦେଖୁନ୍, ମଝି ବ୍ଲାଉଜ ପିସ୍ ବି ଅଛି 3800ରେ। ବ୍ଲାଉଜ ପିସ୍ ଥାଇକି ଦେଖୁନ୍ 3800 ଟଙ୍କାରେ। ଆଉ ତଲେ ଦେଖୁନ୍, ଟେରାକୋଟା କାମରେ ଅଛେ, ପୁରା ଲେଟେଷ୍ଟ ଡିଜାଇନ ଆଉ ନୂଆ ନୂଆ ଡିଜାଇନ ଯାହାକୁ ଦରକାର ଆଉ ଟ୍ରେଣ୍ଡିଂ କଲେକ୍ସନ, ଡାଇରେକ୍ଟ ଇନକେ ହିଁ ପଲେଇ ଆସୁନ୍, କାହିଁ ଯିବାର ହିଁ ଦରକାର ନାଇନ। ବରଗଡ଼ ସହରରେ ଅଛେ ନିହାରିକା ମେହେର କଲେକ୍ସନ। ଏଟା ଦେଖୁନ୍, 3600। ଯାଉଛି ପୁରା। ପୁରା ଚକଚକ ଯାଉଛି, ପୁରା ପାଟ ବାଗି ସାଇନିଂ ହଉଛି। ଏଟା ଗୋଟେ ଦେଖୁନ୍, ଡବଲ ବର୍ଡରରେ ଅଛି। ଏଟା ଅଛି 3400 ଟଙ୍କାରେ। 3400 ଟଙ୍କାରେ ଡବଲ ବର୍ଡର। ଡବଲ ବର୍ଡର ଅଛି। ଦେଖୁନ୍, ଦେଖୁନ୍, କେତେ ବଢ଼ିଆ ଦିଶୁଛେ, ମାତ୍ର 3400 ଟଙ୍କାରେ ଡବଲ ଧଡ଼ିଆ, କେତେ ବଢ଼ିଆ କଲର କମ୍ବିନେସନ, ମୟୂର ଡିଜାଇନ ଅଛେ। ଦେଖୁନ୍, ମୁଇଁ ବି ଫାର୍ଷ୍ଟ ଟାଇମ୍ ଦେଖୁଛେଁ ଏତ୍କି ଶସ୍ତା ଦାମରେ ଡବଲ ଧଡ଼ିଆ, ଏତ୍କି ବଢ଼ିଆ କ୍ୱାଲିଟିର। ଏଟା ଗୋଟେ 4000 ଟଙ୍କାରେ ଅଛି। ଇତାର କପଡ଼ା କ୍ୱାଲିଟି ବହୁତ ବେଷ୍ଟ ଅଛି। ବେଷ୍ଟ କ୍ୱାଲିଟିର କପଡ଼ା ଦେଖୁନ୍, ମାତ୍ର 4000 ଟଙ୍କାରେ ହାଫ ହାଫରେ ଅଛି। ଦେଖୁନ୍, ରାମା ଗ୍ରୀନ ଆଉ ତଲେ ଦେଖୁନ୍, ଏଟା ଗୋଟେ ମେରୁନ୍ ଟାଇପର କଲରଟେ ଅଛି, କେତେ ବଢ଼ିଆ ଡିଜାଇନ। ଏଥିରେ ବି ଭିନ୍ନ ଭିନ୍ନ କଲର ମାନେ ଏଥିରେ ବି କଲର ଆଭେଲେବଲ ଅଛି। ଆପଣ ମାନେ ଯଦି ଦୁସରା କଲର ବି ଦରକାର, ଆପଣ ମାନେ ଆସିକରି ନେଇ ପାରବେ। ଏଇ ଗୋଟେ ଦେଖୁନ୍। ରାମା ଗ୍ରୀନ କଲର ପେପର ବର୍ଡର। ଇଟା ବହୁତ ଡିମାଣ୍ଡ ଚଲସି। ଇଟା ସବୁବେଲେ ପ୍ରାୟ ଯେ ଦେଖଲେ କି ପହଲା ହିଁ ନେସନ୍। ଏଥିରେ ଆଁଚଲ ଦେଖୁନ୍, ସବକନୁ ୟୁନିକ୍ ଅଛେ, ହାତୀ ବାଲା ଆଁଚଲ। ମାତ୍ର 4000। ମାତ୍ର 4000 ଟଙ୍କାରେ 120 ସୂତା, ଏକ ନମ୍ବର ସୂତା, ଏକ ନମ୍ବର କ୍ୱାଲିଟି ଯେନ୍ ଖୋଜୁଛନ୍, ଇନକେ ହିଁ ଡାଇରେକ୍ଟ ଆସୁନ୍। ଦେଖୁନ୍, ଟେରାକୋଟା ଡିଜାଇନ ଅଛେ। ଏଟା 3600 ଅଛେ। 3600 ଟଙ୍କା ଦେଖୁନ୍। ଆପଣମାନେ ଘିନି ପାରବେ ଖାସ୍ ବରଗଡ଼ ସହର ନୁ ଜର୍ଜ ହାଇସ୍କୁଲ ଖେଲ ପଡ଼ିଆ ପାଖେ ହିଁ ଅଛେ, ଯେନ୍ ମୀନା ବଜାରଟା ଲାଗସି। ଧନୁଯାତ୍ରା ଯେନ୍ ଦେଖି ସୁନ୍ଦର ଅଛେ ଯେ। ଏ 3600 ଟଙ୍କାରେ ଅଛି। 3600 ଟଙ୍କାରେ ଦେଖୁନ୍ ଏଟା। 35। ଏଟା ଦେଖୁନ୍, 3500 ଟଙ୍କାରେ ଦେଖୁନ୍, ସାଇନିଂ ହଉଛେ। ଦେଖୁନ୍, ଡବଲ କଲର ଶାଢ଼ୀ ଏଟା, ଡେବ୍ରି ଆଡ଼େ ଗୁଟେ କଲର ଦିଶବା, ବହିନି ଆଡ଼େ ଗୁଟେ କଲର ଦିଶବା, ଏନ୍ତା ଶାଢ଼ୀ ଏଟା ଦେଖୁନ୍। ଏଟା ହେଲା ତାର ଆଁଚଲଟା। ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖୁନ୍, କେତେ ବଢ଼ିଆ ବଢ଼ିଆ ପୁରା ଲେଟେଷ୍ଟ କଲେକ୍ସନ ମାନେ ଦେଖୁଛେଁ। ଏଟା 3800 ଟଙ୍କା ଅଛି। ଏଟା 3800 ଟଙ୍କା ଅଛି ଦେଖୁନ୍। ଏଟା ବହୁତ ବଢ଼ିଆ ଅଛି ଶାଢ଼ୀଟା ଦେଖୁନ୍, ଆଁଚଲଟା। ଏଟା ତାର ଆଁଚଲ, ଏଟା ତାର ବ୍ଲାଉଜ ପିସ୍, ଆଉ ତାର ବଡି ଦେଖୁନ୍, ପୁରା ଲେଟେଷ୍ଟ ଆଉ ନୂଆ ଡିଜାଇନର ଏଟା ଦେଖୁନ୍, ଆପଣ ଘିନବାର୍ ଲାଗି। ବହୁତ ବଢ଼ିଆ ଲାଗୁଛି। ଏଟା ବି ଦେଖୁନ୍, ପର୍ପଲ କଲର ଧଡ଼ି ଆଁଚଲ ବେଲେ ବହୁତ ମୁସ୍କିଲ ହେ ଦେଖୁନ୍, ଲେକିନ୍ ପେପର ବର୍ଡରରେ ଦେଖୁନ୍ ତାଙ୍କର୍ ଆଭେଲେବଲ ଅଛେ। ଏଟା ଅଫିସିଆଲ କଲରରେ ଗୁଟେ ଅଛେ, ଲାଇଟ କଲରରେ ଅଛେ। ଖାଲି 3100। ମାତ୍ର 3100 ଟଙ୍କା ଦେଖୁନ୍। ବହୁତ ବଢ଼ିଆ ଶାଢ଼ୀ ଦେଖୁନ୍। ଦେଖୁନ୍, ବହୁତ ସୁନ୍ଦର ଶାଢ଼ୀଟେ। ଏଇ ଶାଢ଼ୀର ଦେଖୁନ୍ ଡିମାଣ୍ଡ ଏତ୍କି ଯେ ପୁରବାର ପୁରେ ବି ନା। ଦେଖୁନ୍ କେତେ ସୁନ୍ଦର ଦିଶୁଛେ ଦେଖୁନ୍, ବିହା କରିବାର ଲାଗି ସ୍ପେଶାଲ କଲେକ୍ସନ ଏଟା। କଫି କଲର, ଲାଇଟ କଲର, ଏଟା ବ୍ଲାକ୍ କଲର ନାଇଁ ସେ, କଫି କଲର। କଫି କଲର ହିଁ ଏଟା। ଦେଖୁନ୍ ହେଲା ଆଁଚଲ। ବ୍ଲାଉଜ ପିସ୍ ବି ଆସବା ଏଟା। ବ୍ଲାଉଜ ପିସ୍ ବି ଆସିଯିବା। ଏଟା 7600 ଟଙ୍କା ପଡ଼ବା। 7600 ଟଙ୍କାରେ ଦେଖୁନ୍। ବହୁତ ହି ବଢ଼ିଆ ଲାଗବା, କପଡ଼ା କ୍ୱାଲିଟି ବି ବେଷ୍ଟ ଅଛି ତାର। ବେଷ୍ଟ କ୍ୱାଲିଟି ଦେଖୁନ୍, ପୁରା ଯେନ୍ତା ଚିକନ କପଡ଼ା ପୁରା। ଟ୍ରେଡିଶନାଲ ଅଶ୍ବିନୀ ୟେଲୋ ରେ ଆସବା। ଅଶ୍ବିନୀ ୟେଲୋ ରେ ଦେଖୁନ୍, ଲାଲ ଧଡ଼ିରେ ଅଛେ। ହ୍ୱାଇଟ ରେ ଆସବା। ହ୍ୱାଇଟ ରେ ଆସବା ଦେଖୁନ୍, ଅଶ୍ବିନୀ। ପିଙ୍କ ବି ଥିଲା କେନ୍? ଅଶ୍ବିନୀ ଦେଖୁନ୍, ଟ୍ରେଡିଶନାଲ ଶାଢ଼ୀ ଯେନ୍ତା ସମ୍ବଲପୁରୀର ପହଚାନ ମାନା ଯାଉଥିବା ଦେଖୁନ୍, ଏଟା ବହୁତ ପିଙ୍କ ରେ ଆସବା। ପିଙ୍କ ରେ ଆସବା ଦେଖୁନ୍। ତିନିଟା କଲର ଆସିଯିବା ଦେଖୁନ୍। ଏଟା ସବୁ 6000 ରେ ଅଛି। ଦେଖୁନ୍, 6000 ଟଙ୍କାରେ। ଅଶ୍ବିନୀ ସବୁ 6000 ରେ। ଏଟା ହ୍ୱାଇଟ କଲରଟା 6300 ଏ। ଆଉ ପିଙ୍କ ଆଉ ୟେଲୋଟା ଅଛି ଆମର 6000। 6000 ଟଙ୍କା ଲେଖା ଦେଖୁନ୍। 6300। ଏଟା ନାଇଁ, ଏଟାର ବର୍ଡର ଚଉଡ଼ା ଅଛି। ବର୍ଡର ଚଉଡ଼ା ବର୍ଡର ଲାଗି ଦେଖୁନ୍। ଚଉଡ଼ା ବର୍ଡର ଲାଗି। ଏଇଟା ଗୁଟେ ଦେଖୁନ୍। ଉଲ୍ଟା, ଉଲ୍ଟା ହେଲା। ଏଇଟା ଦେଖୁନ୍, ପାଟ ବଲବେ ଯେନ୍ତା ଚମକୁଛେ ଦେଖୁନ୍। କଟନ ଶାଢ଼ୀ ଲେକିନ୍ ପାଟ ବାଇ ଚମକ ଅଛେ ଦେଖୁନ୍। ମାଛ ଧଡ଼ି ଟିକେ ଦେଖୁନ୍ ପୁରା ଦେଖୁନ୍। ସେ ଟିସୁ ବାଇ ଲେଖା ଚମକୁଛେ ଦେଖୁନ୍। ଏଟା ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, କ୍ୱାଲିଟି ଦେଖୁନ୍ ଶାଢ଼ୀର। ଏଇଟା ହେଲା ଆଁଚଲ। ବହୁତ ସୁନ୍ଦର, ପୁରା ପଲିଶ ଅଛେ। ପୁରା ପଲିଶ ଅଛେ, ପୁରା। କଲମ ରେ ଲେଖିଦେଲେ ବି ଚଲିଯିବା। ଚଲିଯିବା ଦେଖୁନ୍, ହେତ୍କି ପୁରା ଗାର କାଟଲା ବି ଡିଜାଇନ। ଇତାର ପ୍ରାଇସଟା କାଣା କହିଲେ ଯେ? 8800 ଅଛି। 8800 ଟଙ୍କା। ଏଟା ଆଉ ଗୁଟେ କଲର। ଏଟା ତାର ଆଉ ଗୁଟେ କଲର, କୋଣାର୍କ ମନ୍ଦିର। ଏଟା ଗୁଟେ କଲର ଅଛି। ଏଟା ବି ଦେଖୁନ୍, ତିନିଟା କଲର ଅପସନ ଆଭେଲେବଲ ଅଛି, ଯାହାକେ ଯେନ୍ କଲର ଦରକାର। ଏଟାର ଚାରଟା କଲର ଆସବା। ଚାରଟା କଲର ଆସବା କେଁ? ରାମା ଗ୍ରୀନ ବି ଗୁଟେ। ରାମା ଗ୍ରୀନ ବି ଆସବା ଦେଖୁନ୍, ସବୁ ଶାଢ଼ୀ ଏକ ସେ ଏକ ବଡ଼ କରି ଅଛି। ଇ ଶାଢ଼ୀ ବହୁତ ଷ୍ଟକ୍ ଆଏସି, କାଏଁ କି ଆମେ ବୁନାଲା ଶାଢ଼ୀ ମାନେ। ରେଗୁଲାର ଆଏସି ଏଟା। ତାଙ୍କର ନିଜର ବୁନକର, ନିଜର ତାର ମାନେ ସେଟା ତାଙ୍କର ପ୍ରଡକ୍ସନ ଏ, ସେଥିଲାଗି ବୋଲେ ରେଗୁଲାର ହେଇଯାଉଥିସି। ଦେଖୁନ୍, ଆପଣଙ୍କୁ ଯେନ୍ କଲର ଦରକାର ବୁକିଂ କରୁନ୍। 8800 କହିଲେ ନାଇଁ? 8800। 8800। ଏଟା ଛୋଟ ପ୍ରିଣ୍ଟ ରେ। ଏଟା ଛୋଟ ପ୍ରିଣ୍ଟ ରେ ଦେଖୁନ୍, ବିହାଘରିଆ ଲାଗି କେତେ ବଢ଼ିଆ ଶାଢ଼ୀ ରହେବା। ଦେଖୁନ୍, ୟେଲୋ କଲର ରେ ଅଛେ, କେତେ ବଢ଼ିଆ ଦିଶୁଛେ ଦେଖୁନ୍। ଏଟା ବି 6300। 6300। ମାତ୍ର 6300। ଦେଖୁନ୍, ଏଟା ବି 8000 9000 ଲେଭେଲର ଶାଢ଼ୀ ବାଇ ଦିଶୁଛେ, ଲେକିନ୍ ଦେଖୁନ୍, ମାତ୍ର 6300 ଏଟା ଆଞ୍ଚଲ। ଆଉ ଗୁଟେ ଡିଜାଇନ ଦେଖୁନ୍ ଏଟା। ଆଉ ଆପଣ ଯେନ୍ ଶାଢ଼ୀ ବି ବୁକିଂ କରବାର୍ ଲାଗି ଚାହୁଁଛନ୍, ଯଦି ଆମେ ଜଲଦି ଦେଖେଇ ଦଉଛୁ ବେଲେ ଆପଣ ମାନେ ଇଥି ପାର୍ଟିକୁଲାର ଫଟୋ ବି ଦେଇଦେବେ, ଯେନ୍ ଖାଲି ଗୁଟେ ଶାଢ଼ୀର ହିଁ ଫଟୋ ଦେବେ, ଯେନ୍ ଶାଢ଼ୀ। ନାଇଁ, ସ୍କ୍ରିନଶଟ ମାରୁନ୍, ଦୁଇ ତିନିଟା ବେଲେ ବି ଦେଇଦେମା। ଦୁଇ ତିନିଟା ବେଲେ ବି ଦେବେ ନାଇଁ? ଏ ଦେଖୁନ୍, ହାତୀ ଡିଜାଇନ ଅଛେ, ଆଉ ଦେଖୁନ୍ କେତେ ବଢ଼ିଆ ଅଛେ, ଏଟା ବି ବଢ଼ିଆ ଲାଗୁଛେ। ଏଟା 8300 ଅଛେ। 8300 ଟଙ୍କାରେ। ଆଉ ଗୁଟେ କ୍ଲାସିକ କଲେକ୍ସନ। ଏଇଟା ବି କ୍ଲାସିକ କଲେକ୍ସନ, ସଫ୍ଟା ଅଛେ ଦେଖୁନ୍। ପୁରା ଆଜକାଲ ଲେଟେଷ୍ଟ କଲେକ୍ସନ ଦେଖାଲେନ, ଯେନ୍ ଯେନ୍ କଲେକ୍ସନ ଦେଖଉଛନ୍ ଦେଖୁନ୍, ପୁରା ଦେଖୁନ୍ ସେ ହିଁ ପସନ୍ଦ ଲାଗିଯାଉଛେ। ଧଡ଼ିରେ ସଫ୍ଟା ବାଲା ଏଟା ଗୁଟେ ଡିଜାଇନ ଅଛେ, ଏଟା ଆଞ୍ଚଲ ଦେଖୁନ୍। ବହୁତ ସୁନ୍ଦର। କେଡେଟା ଆଞ୍ଚଲ, କେନ୍ତା ଡିଜାଇନ ହେଇଛେ ଟିକେ ଦେଖୁନ୍। ଆର୍ ବଡି 6600 ଅଛି। ମାତ୍ର? 6600। ମାତ୍ର 6600। ଦେଖୁନ୍, ସଫ୍ଟା ଡିଜାଇନ ଥାଇକରି କେତେ ବଢ଼ିଆ ଟି କଲେକ୍ସନଟେ। ଏଇଟା ଗୁଟେ। କଲର ଅଲଗା ଅଛି। ତାର ଧଡ଼ି କେ ଦେଖେ। ଧଡ଼ି। ଚଉଡ଼ା ଧଡ଼ି ଅଛି। ଚଉଡ଼ା ଧଡ଼ି ଅଛେ, ଦେଖୁନ୍, ଡବଲ କଲର ଧଡ଼ି। ଏଇଟା ବି ଗୁଟେ ଫାର୍ଷ୍ଟ ଟାଇମ୍ ମୁଇଁ ଦେଖଲି ଏଇ ଡିଜାଇନଟେ ଦେଖୁନ୍। ଧଡ଼ିରେ ବି ଡବଲ କଲର ଅଛେ ଦେଖୁନ୍। ବଢ଼ିଆ ଲାଗଲା କଲେକ୍ସନଟା। ଆଞ୍ଚଲ ବି। ଆଞ୍ଚଲ ବି ଦେଖୁନ୍, ପୁରା ଜବରଦସ୍ତ ଅଛେ। ଏଟା 6800 ରେ। ଏଟା ବି ଦେଖୁନ୍, 6800 ରେ ପୁରା ଲେଟେଷ୍ଟ କଲେକ୍ସନ ଆଉ ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଆପଣମାନେ ଘିନବାର୍ ଲାଗି ପାଇବେ। ଏଟା ଗୁଟେ 7000 ଅଛେ। ଏଟା ବି ମାଛ ବର୍ଡର ରେ ଅଛେ। ସେଟା ସାଦା ବର୍ଡର ଥିଲା, ସେଟା 200 ଟଙ୍କା କମ ଥିଲା। ଏଟା ମାଛ ବର୍ଡର ଅଛେ, 200 ଅଧିକା ଅଛି। 200 ଅଧିକା ଅଛି। ଦେଖୁନ୍, ଆଞ୍ଚଲ ବି ସେମ୍ ଆସବା। ସେମ୍ ଆଞ୍ଚଲ ଆସବା, ଲେକିନ୍ ଧଡ଼ିଟା ଏଟା ଅଲଗା, ମାଛ ଧଡ଼ିଟା। ହଁ, ସେନ୍ତା ଡବଲ କଲର ରେ ଅଛେ ଏଟା। ସେନ୍ତା ଡବଲ କଲର ରେ ପୁରା ଏଟା ବହୁତ ବଢ଼ିଆ ଲାଗଲା ଏ ଡିଜାଇନ, ମାନେ ପୁରା ନୂଆ ନୂଆ ଆସି ଯାଇଛେ। ଧନୁଯାତ୍ରା ସ୍ପେଶାଲ ଆସି ଯାଇଛେ, ପୁରା କେତନି କେତେ ଷ୍ଟକ୍ ଆସି ଯାଇଛେ, ଯେତକି ଜଲଦି ଯେନ୍ ମାନେ ଆସବେ, ସେତକି ବଢ଼ିଆ ବଢ଼ିଆ ଷ୍ଟକ୍ ଆପଣମାନେ ପାଇ ପାରବେ। ଏଟା ହଉଛେ ଆମର ଟ୍ରେଡମାର୍କ ଷ୍ଟକ୍। ଏଇଟା ତାର ମାନେ ରାଶି ଫଲ। ରାଶି ଫଲ ଦେଖୁନ୍। ଏଟା ସେ ଷ୍ଟାମ୍ପ ମରା ଅଛି ନା, ଷ୍ଟକ୍ ନାଇଁ ବସନ୍ କେଁ, ଏଇଟା ସେଟା ଷ୍ଟକ୍ ଦେଖୁନ୍, ତାଙ୍କନୁ ଏଇଟା ଏକ୍ସକ୍ଲୁସିଭ ପାଇବେ। ଆମର ନିଜର ଗ୍ରୀନ କାର୍ଡ ତ ସବୁବେଲେ ଆମର ପାଖେ ଆଭେଲେବଲ ଅଛି। ଦେଖୁନ୍ ଆଞ୍ଚଲ, ଆର୍ ଦେଖୁନ୍ ତାର ଦେଖୁନ୍ ଏଇଟା ଡିଜାଇନଟା କେତେ ବଢ଼ିଆ ଅଛି। ଏଟା ଏଷ୍ଟ୍ରୋଲୋଜି ବାଲା, 7200 ବାଲା ନାଇଁ, 7200 କେ। ତାର ଆଉ ଗୁଟେ କଲର। ଆଉ ଗୁଟେ କଲର ବି ଅଛେ ଆଭେଲେବଲ। ରାଶିଫଳ ଡିଜାଇନରେ ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗବା, 7200 ରେ ଆପଣମାନେ ଘିନି ପାରବେ। ଏଟା ଗୁଟେ ଦେଖୁନ୍। ପୁରା ଏଟା ଦେଖ, ଏଟା ସାଇନିଂ ଦେଖୁନ୍। ଚଉଡ଼ା ବର୍ଡର ଅଛି। ଚଉଡ଼ା ବର୍ଡର ଅଛେ, ଦେଖୁନ୍ ସାଇନିଂ ଟିକେ ଦେଖୁନ୍ ଶାଢ଼ୀର। ଏଟା ହେଲା ତାର ଆଁଚଲ। ଆର ତାର ବଡି ଦେଖୁନ୍, ପୁରା ପାଟ ବାଇ ଚମକୁ। 6200। ମାତ୍ର? ମାତ୍ର 6200 ରେ ଅଛି। 6200 ର କଲେକ୍ସନ ଦେଖୁନ୍, ଏଇଟା ଗୁଟେ ବି ଦେଖୁନ୍। ଧଡ଼ି ସପ୍ତାରେ। ଧଡ଼ି ସପ୍ତା ଏଇଟା ବାନ୍ଧ, ଧଡ଼ି କମ ବାନ୍ଧରେ ଅଛେ। ଆଉ ଡିଜାଇନ କେତେ ବଢ଼ିଆ ହେଇଛି। ଧଡ଼ି ବାନ୍ଧ ଅଛି। ଧଡ଼ି ବାନ୍ଧ ଅଛେ। ଆଉ ବୀଣା ଥାଇକିରି କେତେ ବଢ଼ିଆ ଦିଶୁଛେ ଶାଢ଼ୀଟା। ଆଁଚଲ ବି ବହୁତ ସୁନ୍ଦର ଅଛି। ଆଁଚଲ ବି ବହୁତ ସୁନ୍ଦର ଅଛେ। 6200 ରେ। 6200 ରେ। ଯେନ୍ ଦେଖମା। ଏଟା ବ୍ଲାକ୍ କଲର ରେ ଅରେଞ୍ଜ ବର୍ଡର। କାନି ବି କେତେ ସୁନ୍ଦର ଲାଗୁଛେ ଦେଖୁନ୍। ଆର ନୂଆ ଡିଜାଇନ ବି ଏଟା ହେଲା ଆଁଚଲ। ଆର ବଡି ଦେଖୁନ୍ କେତେ ବଢ଼ିଆ ଡିଜାଇନ। 7300। ମାତ୍ର 7300। ଦେଖୁନ୍ କେତେ ବଢ଼ିଆ। ଗ୍ରୀନ କଲର ରେ ଗୋଟେ ଅଛି। ଗ୍ରୀନ କଲର ରେ ଆସବା। କାମଟା କେତେ ସୁନ୍ଦର ହେଇଛି। ଆର ଚଉଡ଼ା ଧଡ଼ିରେ ଅଛେ। ଏଇଟା ହେଲା ଆଁଚଲ। ଆର ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଅଛେ, ଚଉଡ଼ା ଧଡ଼ି। 6800। 6800। ଦେଖୁନ୍ କେତେ ବଢ଼ିଆ ବଢ଼ିଆ କଟନ ଶାଢ଼ୀ, ମାନେ ପୁରା ଲେଟେଷ୍ଟ କଲେକ୍ସନ, ଧନୁଯାତ୍ରା ସ୍ପେଶାଲ କଲେକ୍ସନ ଦେଖବାର୍ ଲାଗି ପାଉଛନ୍ ଏଟା। ନିହାରିକା ମେହେର ନାନୀ ଘର ଦୁକାନରୁ, ଯେନ୍ଟା କି ଅଛେ ବରଗଡ଼ ଜର୍ଜ ହାଇସ୍କୁଲ ପାଖେ, ଯେନ୍ ଖେଲ ପଡ଼ିଆ ଅଛି, ସେ ପାଖେ ହିଁ ଅଛେ ଏଟା। ବର୍ଡର କେ ମ୍ୟାଚ୍ କରିକରି ଆଁଚଲ ବନା ହେଇଛେ। ଆଁଚଲ ପୁରା ହେନ୍ତା। ଏଥିରେ ବ୍ଲାଉଜ ପିସ୍ ବି ଅଛି ବ୍ଲାକ୍ କଲର ରେ। ଦେଖୁନ୍, 6300 ଟଙ୍କା। 6300 ଟଙ୍କାରେ ଦେଖୁନ୍। କପଡ଼ା ବହୁତ ସୁନ୍ଦର ଅଛି ତାର। ଟେରାକୋଟା ଡିଜାଇନ ଅଛି। ଏଟା ସ୍ପେଶାଲ ଦୀପାବଲି ବେଲେ ଏଟା ତିଆରି କରାଯାଇଥିଲା। ଦୀପ ଡିଜାଇନ ଦେଖୁନ୍, ଲହରିଆ ଡିଜାଇନରେ ଦୀପ ଅଛି। 6600। 6600 ଟଙ୍କାରେ। ଏଟା ବି ବେଷ୍ଟ ଅଛେ। ଏଟା ଗୋଟେ ଦେଖମା। ବହୁତ ବଢ଼ିଆ ଲାଗ୍ସି, ଏଟା ଖୁଲଲେ ଭଲ ଲାଗବା। ଖୁଲଲେ ଦେଖୁନ୍ କେନ୍ତା ବକ୍ସ ବକ୍ସ ଡିଜାଇନ ଦେଖୁନ୍, କଲରଫୁଲ ଅଛେ। ଇଟାର ଗୁଟେ ଯୁଡ଼େ କଲର ବି ଆଏସି। ଆଁଚଲଟା ତାର ବହୁତ ସୁନ୍ଦର। ଆଁଚଲ ଦେଖୁନ୍, ସବସେ ୟୁନିକ୍ ଆର ସବସେ ଡିଫରେଣ୍ଟ ଅଛେ ଆଁଚଲଟା ଇଟାର। ଆଁଚଲଟା ବହୁତ। ରେଟ୍ ବତାଅ। କେତେ ଅଛି? 6600 ଅଛି। 6600 ଟଙ୍କା ମାତ୍ର। ଦେଖୁନ୍, କେଡ଼େ ବଡ଼ ଶାଢ଼ୀ ଦେଖୁନ୍, ମାତ୍ର 6600 ରେ। ତାରପରେ ଏଟା ଗୋଟେ ଦେଖୁନ୍, ଉତ୍କଳ ଲକ୍ଷ୍ମୀର ଗୋଟେ ନୂଆ ହିସାବର କମ୍ବିନେସନ ରେ ବନା ହେଇଛେ। ଦେଖୁନ୍, ବଢ଼ିଆ ଲାଗଲା ଏ କମ୍ବିନେସନଟା ମତେ। ମଝିର ପ୍ରିଣ୍ଟଟା ଛୋଟ ଛୋଟ ପ୍ରିଣ୍ଟ ଅଛି, ସାଇଡ୍ ରେ ଆମର ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ ଅଛି, ଆର ଚଉଡ଼ା ଧଡ଼ିରେ ଅଛି। ଦେଖୁନ୍, ଏଟା ହେଲା ଆଁଚଲ। ଏଟା ବୁନକର କେ ବାହାଦୁରିଆ ଯେନ୍ କମ୍ବିନେସନ ରେ ଗୋଟେ ଶାଢ଼ୀଟେ ବନେଇଛନ୍ ଯେ ମହା ମୁସ୍କିଲ। ବର୍ଡର ବି ଦେଖୁନ୍ କେନ୍ତା ମସ୍ତ ଅଛି, ମାଛ ବର୍ଡର ରେ। ପୁରା ବଢ଼ିଆ ଅଛି, ବଢ଼ିଆ ଲାଗଲା କମ୍ବିନେସନଟା। 8600 ଟଙ୍କା। 8600। ବ୍ଲାଉଜ ପିସ୍ ବି ଆସବା ଏଥିରେ। ଡିଜାଇନର ଉତ୍କଳ ଲକ୍ଷ୍ମୀ, 8600 ରେ ୱିଥ୍ ବ୍ଲାଉଜ ପିସ୍। କମ୍ ଦାମ ରେ ଟିକେ। ଟିକେ ଲୋ ରେଞ୍ଜ ରେ ଆଫୋର୍ଡେବଲ ପ୍ରାଇସ ରେ ଯେନ୍ ମାନେ ଖୋଜୁଛନ୍। ଆକ୍ଚୁଆଲି ଷ୍ଟକ୍ ତ ବହୁତ ଅଛି, ସବୁ କିନୁ ଦେଖି ପାରମା। ସବୁ ତ ଦେଖେ ନା, ଦୁକାନ ବାକି ଭିଜିଟ କରବେ ହିଁ ସବୁ ଦେଖି ପାରବେ। ଆମେ ଯାହା ହେଇ ପାରବା ଆଜି ଦେଖାମା ଆଉ। ଲିମିଟେଡ କଲେକ୍ସନ ହିଁ ଦେଖାସୁ ଆମେ ଭିଡିଓରେ। ଏଟା ହେଲା ଆଁଚଲ। ଆଉ ବଡିରେ ଦେଖୁନ୍। ଖାଲି 4000। ମାତ୍ର? ମାତ୍ର 4000। କେଡ଼େ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 4000 ଟଙ୍କା। ଦେଖ। ଏଇଟା ଗୋଟେ ଦେଖୁନ୍। ପେରି ପେରି ଡିଜାଇନ ରେ। ଏଇଟା ଯେନ୍ ପାଟରେ ଆସି, ହେଠି ଯେନ୍ କଟନରେ ଅଛି ନା ଏଇଟା? ଦେଖ, ଏଇଟା ତାର ଆଁଚଲ। ଆଁଚଲ। ଏଇଟା ଆଁଚଲ, ତାରପରେ ସପ୍ତାଟେ ଅଛେ। ଫିର୍ ଓହୋ, ଏଇଟା ଗୋଟେ ଅଲଗ ଟାଇପର ଡିଜାଇନ। ଫିର୍ ବଡ଼ ଅଛି। ବଢ଼ିଆ ଲାଗଲା କମ୍ବିନେସନ। ଏଇଟା କଲର ମାନେ ଆସବା। ଏଇଟା ପିଆଜ କଲର ରେ ଅଛି। ଏଇଟା ରେଡ୍ ରେ ଆସବା। ଡିଜାଇନ ସେମ୍ ହେ। ଡିଜାଇନ ସେମ୍ ଆସବା। ଡିଜାଇନ ସେମ୍, ରେଟ୍ ସେମ୍ ହେ, କଲର ମାନେ ଅଛି। କଲର ଅପସନ ଆସିବା ତାର। ପ୍ରାଇସ୍ କାଣା କହିଲେ କି ତାର? 7100। 7100 ରେ ସପ୍ତା ଡିଜାଇନ ହେଇକରି ଦେଖୁନ୍, କେତେ ବଢ଼ିଆ ବଢ଼ିଆ ସପ୍ତା ହେଇକରି ଦେଖୁନ୍, ବଢ଼ିଆ ବଢ଼ିଆ କଲର ମାନେ। ଏଇଟା ଗୋଟେ ଦେଖୁନ୍ କେତେ ସୁନ୍ଦର ଲାଗୁଛି ଯେ। ଏଇଟା ବକ୍ସ ବକ୍ସ ଡିଜାଇନ ହେଇକରି ଅଛି। ସବୁଥିରେ ଏଥିରେ ବ୍ଲାଉଜ ପିସ୍ ଅଛି, ସପ୍ତା ଡିଜାଇନ ହେଲେ ବି ବ୍ଲାଉଜ ପିସ୍ ଅଛି ଏଥିରେ। ଏଟା ହେଲା ଦେଖୁନ୍ ଆଁଚଲ। ଆର ତାର ବଡି ଦେଖୁନ୍, ସପ୍ତା ହେଲେ ବି କାମ କେତେ ଫାଇନ୍ ଅଛି ଦେଖୁନ୍। ଫାଇନ୍ କ୍ୱାଲିଟି କାମ ଦେଖୁନ୍, ପାଖୁ ଦେଖବେ ବେଲେ ହିଁ ଜାନି ପାରବେ କେତେ ଫାଇନ୍ କ୍ୱାଲିଟି ଦେଖୁନ୍। ଟ୍ରଷ୍ଟେଡ ସେଲର ବହୁତ ତାଙ୍କର। 7600। 7100 ଟଙ୍କା ଦେଖୁନ୍। ନାଇଁ, 7600 ଅଛି। 7600 ଟଙ୍କା। ଦେଖୁନ୍, ଲାଇଟ୍ କଲର। ଲାଇଟ୍ କଲର ରେ ମେହେନ୍ଦି ଧଡ଼ି ଅଛି। କେତେ? 6000? ଏଟା ଧରା ତାର ଆଁଚଲ। ସୂତା କ୍ୱାଲିଟି ଏକ ନମ୍ବର ଅଛି। ସୂତା କ୍ୱାଲିଟି ଏକ ନମ୍ବର କ୍ୱାଲିଟି ସୂତା, ଯେନ୍ଟା ତମେ 120 ନମ୍ବର ସୂତା, 120 କାମରେ ଯେନ୍ଟା ପୁରା ବେଷ୍ଟ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ। ଏଟା ଗୋଟେ ମସ୍ତ ଶାଢ଼ୀଟେ ଦେଖୁନ୍, କପଡ଼ା କ୍ୱାଲିଟି ବି ଯେନ୍ତା ଅଛି ତାର, ଆର କାମ ବି ହେନ୍ତା ଅଛି। ବକ୍ସ ବକ୍ସ ଡିଜାଇନ ଅଛି। ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। କଲର ବି ୟୁନିକ୍ କଲରଟେ। ଜବରଦସ୍ତ ଲାଗୁଛେ ଦେଖୁନ୍, ୟୁନିକ୍ କଲରଟେ। 8500 ଟଙ୍କା। ମିଲନ ସପ୍ତାଟେ ଏଟା 8500, ଏଟା ତାର ଏଥିରେ ବ୍ଲାଉଜ ପିସ୍ ବି ଆସବା। ଏ ବ୍ଲାଉଜ ପିସ୍ ବି ଆସିଯିବା ଦେଖୁନ୍। ମିଲନ ସପ୍ତାରେ ନାଇଁ ଦିଏ ପ୍ରାୟ ଏଥିରେ, ଏଥିରେ ଅଛି। ଏଥି ବ୍ଲାଉଜ ପିସ୍ ଆସିଯିବା ଦେଖୁନ୍। ମ୍ୟାଚିଂ ଆଁଚଲ ବି ଅଛି, ମସ୍ତ ଲାଗୁଛେ ଶାଢ଼ୀଟା। ଦେଖୁନ୍, ପୁରା ଫୁଲ ବଡିଟା କେତେ ସୁନ୍ଦର ଲାଗୁଛେ। କେତେ ବଢ଼ିଆ ସୁନ୍ଦର ଲାଗୁଛେ। 8500 ରେ। 8500 ଟଙ୍କାରେ ଦେଖୁନ୍। ଏଟା ବିହାଘରିଆ ଲାଗି ବହୁତ ବଢ଼ିଆ ଲାଗବା। ବିହାଘରିଆ ଲାଗି ଦେଖୁନ୍ ବହୁତ ବଢ଼ିଆ କଲେକ୍ସନ। ଏଟା ଆମ ସପ୍ତା ପରେ ଆଉ ଗୋଟେ ଭଲ କ୍ଲାସିକ କଲେକ୍ସନ ଟେ ଦେଖୁନ୍। ପୁରା କଟନ ଶାଢ଼ୀର କଲେକ୍ସନ ଦେଖୁନ୍, ଆଜ୍ କେନ୍ତା କଲେକ୍ସନ ଦେଖୁନ୍, କେନ୍ତା ବଢ଼ିଆ ଲାଇନିଂ ରେ ଯାଇଛେ ସପ୍ତା ଟିକେ ଦେଖୁନ୍। ଆଉ ବହୁତ ବଢ଼ିଆ ଦିଶୁଛେ ଶାଢ଼ୀଟା। ଏଥିରେ ବି ବ୍ଲାଉଜ ପିସ୍ ଆସିଯିବା। With blouse piece. With blouse piece ଆଉ ପାଟ ଧଡ଼ିରେ ଅଛେ ଦେଖୁନ୍ ଏଟା। ତାର ଆଉ ଗୁଟେ କଲର। ଆଉ ଗୁଟେ କଲର ବି ଏଟା ଦେଖୁନ୍, ମାଛ ଧଡ଼ିରେ ଅଛେ। ସେଟା ପ୍ଲେନ୍ ଧଡ଼ି ଥିଲା, ଏଟା ମାଛ ଧଡ଼ି। ଏଟା 10,000 ଅଛେ, ଏଟା 10,200 ଆସବା। ଏଟା 10,200 ଟଙ୍କା। ଡିଜାଇନ ସେମ୍ ହେ। ଡିଜାଇନ ସେମ୍, ଏଟା ମାଛ ଧଡ଼ି ଅଛେ, ଏଟା ସାଦା ଧଡ଼ି ଅଛେ। ସେଥିରେ ସାଧା, ଏଟା ମାଛ ହେ। ମାଛ ଧଡ଼ି। ଏଟା ହେଲା ଦେଖୁନ୍ ଆଁଚଲ। 10,200 ଏଟା ନାଇଁ? ଏଟା 200, ହଁ। ସେଟା 10,000 ଟଙ୍କା, ପୁରା ରାଉଣ୍ଡ ସେଟା। ଆଉ ଗୋଟେ ଦେଖୁନ୍, ଟ୍ରେଡିସନାଲ ଲୁକ୍ସରେ ଆମର ମିଲନ ସପ୍ଟା ଏଟା। ଏଟା ବି ଜୋରଦାର ଦିଶୁଛେ, ଦେଖୁନ୍ କେତେ ବଢ଼ିଆ ଦିଶୁଛେ। 7800। 7800 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ, ଆଉ କେନ୍ତା କଟନ ଶାଢ଼ୀ ମାନେ ଦେଖୁନ୍। ବ୍ଲାଉଜ ପିସ୍ ଅଛି ଭାଇ ଏଥିରେ? ହଁ, ବ୍ଲାଉଜ ପିସ୍ ସବୁଥିରେ ଅଛି। ଏଟା ବି, ଏଥି ବି ବ୍ଲାଉଜ ପିସ୍ ଆସିଯିବ ଦେଖୁନ୍। ହଁ, ଏଥିରେ ବି ବ୍ଲାଉଜ ପିସ୍ ଅଛି। ୟୁନିକ୍ ଡିଜାଇନଟେ ଅଛି ଏଟା ବି। ଏଟା ଆକ୍ଚୁଆଲି ଆମର ବୁନକର ମାନଙ୍କରଟେ ରେଗୁଲାର ଆମର ନକେ ଆସି। ଆପଣ ଯେତେ ହେଲେ ପେଲ୍ ମାଗଲେ ଆମେ ଦେଇପାରବୁ। ଏଟା ହେଲା ଆଁଚଲ, ଏଟା ଯେତେ ହେଲେ ବି ତାର ଷ୍ଟକ୍ ମାଗବେ, ସବୁବେଲେ ବି ଆଭେଲେବଲ ରହୁଥିସି ଷ୍ଟକ୍ ମାନେ ଦେଖୁନ୍। ଏଟା 8300 ଆସବା। 8300 ଟଙ୍କା। ଆଉ ଯେନ୍ ଯେନ୍ ଭିଡ଼ିଓରେ ଆପଣମାନେ ଯେନ୍ ଯେନ୍ ଷ୍ଟକ୍ ଦେଖିଲେ, ଆପଣ ଯଦି ଘିନବାର ମନ ଲାଗୁଛି, ସାଙ୍ଗେ ସାଙ୍ଗେ ବୁକିଂ କରବେ, ନା ତ ଏଟା ମାନେ ତାଙ୍କନୁ ବହୁତ ହି ଜଲ୍ଦି ଆଉଟ ଅଫ୍ ଷ୍ଟକ୍ ହେଇଯାଏସି। ଏଟା ଗୋଟେ ଦେଖୁନ୍। ଆଉ ଦୋକାନ ଯେତ୍କି ଜଲ୍ଦି ହେବା ଭିଜିଟ୍ କରୁନ୍, ବିହାଘରିଆ ଲାଗି ଆପଣମାନେ ଯଦି ଖୋଜୁଛନ୍ ବେଲେ ଶାଢ଼ୀ ସୁଢ଼ା, ଏଟା ହିଁ ବେଷ୍ଟ ଜାଗା ଗୁଟେ। ଆପଣମାନେ ଆସିକି ଘିନି ପାରବେ। ଦେଖୁନ୍, ଡବଲ ଲହରୀ ସପ୍ଟା, ଡବଲ ଧଡ଼ିରେ। ବେବି ପିଙ୍କ କଲରରେ ଅଛେ, ତାର ଦାମଟା? 8800। 8800 ଟଙ୍କାରେ ଦେଖୁନ୍, ଡବଲ ଲହରୀ ସପ୍ଟା। ଲାଇଟ୍ କଲରରେ। ଲାଇଟ୍ କଲର ଏଟା ଗୁଟେ ଦେଖୁନ୍। 7300। 7300 ଟଙ୍କା, ବହୁତ ବଢ଼ିଆ ଦିଶୁଛେ, ବହୁତ ସୁନ୍ଦର ଲାଗୁଛେ, ଆଉ ୟୁନିକ୍ ଡିଜାଇନ, ନ୍ୟୁ ଡିଜାଇନ ମାନେ। ଆଁଚଲ ବି ଦେଖୁନ୍ କେତେ ବଢ଼ିଆ ଅଛେ। ତାରପରେ ଦେଖମା, ଏଟା ଗୁଟେ ଦେଖୁନ୍ ରାମା ଗ୍ରୀନ କଲରରେ, ବହୁତ ବଢ଼ିଆ ଦିଶୁଛେ, ଡବଲ ସପ୍ଟା ଅଛେ। 9400 ଟଙ୍କା। 9400 ଟଙ୍କା, ଏଟା ହେଲା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍ ମାତ୍ର 9400 ଟଙ୍କା। ବ୍ଲାଉଜ ୱାର୍କ ଶାଢ଼ୀ ବଲୁଛନ୍, ବ୍ଲାଉଜ ୱାର୍କ ବାଲା। ଆଉ ଆପଣମାନେ ବ୍ଲାଉଜ ୱାର୍କ ଡିମାଣ୍ଡ ଯେହେତୁ କରସନ୍, ବ୍ଲାଉଜ ୱାର୍କ ଶାଢ଼ୀ କେତେଟା ଦେଖମା କଟନ ଶାଢ଼ୀ ଉପରେ। ଶାଢ଼ୀଟା ବହୁତଟେ ଅଛେ। ଶାଢ଼ୀ ତ କେତନି କେତେ ଅଛେ, ତାଙ୍କରଟା ତ ଗୁଟେ ଭିଡ଼ିଓରେ ମୁସ୍କିଲ ହେ ସବୁ ଦେଖାବାଟା। ଆପଣମାନେ ଯଦି ଭିଜିଟ୍ କରବେ ବେଲେ ସବୁ ନିଜେ ନିଜେ ଦେଖିପାରବେ। ବେଷ୍ଟ ହେବା, ଆସୁନ୍, ଭିଜିଟ୍ କରୁନ୍। ଏଟା ହେଲା ଦେଖୁନ୍ ଆଁଚଲ, ଆଉ ବଡିଟା, ଏଟାର ପ୍ରାଇସ୍? ଏଟା ଅଛେ 7400। 7400। ଦେଖୁନ୍, ଡିଜାଇନ ଟିକେ ଦେଖୁନ୍, ଏକ ନମ୍ବର ଲାଗଲା। ଏଟା ଗୋଟେ ଦେଖୁନ୍। ଦେଖି ଦିଅ ଏଟା ଖୋଲିକରି। ଜିଗଜାଗ, ଜିଗଜାଗ। ଜିଗଜାଗ କରୁଛେ ପୁରା 3D ଡିଜାଇନଟେ ଅଛେ। 6100 ଟଙ୍କାରେ। ମାତ୍ର? ମାତ୍ର 6000। 6100 ଟଙ୍କାରେ ଶାଢ଼ୀ ଟିକେ ଦେଖୁନ୍, ଏଟା ହେଲା ତାର ଆଁଚଲ। ଫୁଲ ବଡିଟା ଦେଖୁନ୍। ଆଉ ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗଲା କଲେକ୍ସନଟା ଦେଖୁନ୍, ମାତ୍ର 6100 ଟଙ୍କାରେ ଚଉଡ଼ା ଧଡ଼ି ଉପରେ ଅଛେ। ଏଟା ବ୍ଲାଉଜ ୱାର୍କରେ ଅଛି। ବ୍ଲାଉଜ ୱାର୍କରେ। ବ୍ଲାଉଜ ୱାର୍କରେ ଆସବା। ଦେଖୁନ୍, ସପ୍ଟାର ଷ୍ଟାଇଲ ଟିକେ ଦେଖୁନ୍, ମୁଇଁ ବି ଦେଖୁଛେ ଫାର୍ଷ୍ଟ ଟାଇମ୍ ଏନ୍ତା ଷ୍ଟାଇଲର ସପ୍ଟା। ଡିଜାଇନର ସପ୍ଟା। ଡିଜାଇନର ସପ୍ଟା ଅଛେ। ଇହାନି 2025ରେ ଯେନ୍ଟା ଚାଲବା ଦେଖୁନ୍, ତାଙ୍କ ବ୍ଲାଉଜରେ ୱାର୍କ ବାଲା ଦେଖୁନ୍, ଆପଣମାନେ ଯେନ୍ ଡିମାଣ୍ଡ କରସନ୍। ଇହାଦେ ପ୍ରାୟ ବ୍ଲାଉଜ ୱାର୍କ ବାଲା ଶାଢ଼ୀ ମାନେ। ଆଉ ଏଟା ତାର ବଡିଟା ଦେଖୁନ୍। ଆଁଚଲଟା ଏଟା ଦେଖୁନ୍। ଏଟାର ପ୍ରାଇସ୍? 9700। 9700 ଟଙ୍କା ୱିଥ୍ ବ୍ଲାଉଜ ପିସ୍ ୱାର୍କ। ତାରପରେ କୋଣାର୍କ ଡିଜାଇନରେ ଅଛି, ଏଟା ବ୍ଲାଉଜ ୱାର୍କ ବାଲା। କୋଣାର୍କ ମନ୍ଦିର ଡିଜାଇନରେ ଅଛି, ବ୍ଲାଉଜ ପିସ୍ ୱାର୍କ ବାଲା, ଡବଲ ଧଡ଼ିରେ ଅଛି। ଏଟା ହେଲା ଦେଖୁନ୍ ତାର ଆଁଚଲ। ତାର କାନିଟା ଏଟା। ତାର ବ୍ଲାଉଜ ପିସ୍। 6800। ବ୍ଲାଉଜ ପିସ୍ ୱାର୍କ ଦେଖିଲେ, ଏଟା 6800 ଟଙ୍କାରେ। ବଢ଼ିଆ ଲାଗୁଛେ ଦେଖୁନ୍। ତାରପରେ ଏଟା ଦେଖୁନ୍, ମୟୂର ଡିଜାଇନର ଗୁଟେ ଏଟା ଅଛେ। ଏଟା ବ୍ଲାଉଜ ୱାର୍କ ଅଛି ନା? ଏଟା ବି ବ୍ଲାଉଜ ପିସ୍ ୱାର୍କ ଅଛେ, ଛଅ ଧଡ଼ିରେ ଅଛେ। କେତେ ସାଇନିଂ ଆଉଛେ ଦେଖୁନ୍, ମୋବାଇଲରେ ତ ଜଣା ପଡୁଥିବା ନା, ଲେକିନ୍ ଜବରଦସ୍ତ ପୁରା ପାଟ ବାଇ ଚମକୁଛେ ଶାଢ଼ୀଟା। ତାର 8100। 8100 ଟଙ୍କା, ଛଅ ଧଡ଼ି ବାଲା, ବ୍ଲାଉଜ ପିସ୍ ୱାର୍କ ବାଲା, ରାମା ଗ୍ରୀନ କଲରରେ। ଏକ ନମ୍ବର ଲାଗଲା ଶାଢ଼ୀଟା। ଏଟା ଗୋଟେ ଦେଖୁନ୍, ବଢ଼ିଆ ଡିଜାଇନଟେ। ଏଇଟା ଗୋଟେ ବି ଦେଖୁନ୍, ଜବରଦସ୍ତ ଅଛେ, ଛଅ ଧଡ଼ିରେ ଅଛେ। ଏଟା ହେଲା ଦେଖୁନ୍ ଆଁଚଲ। ତାର ବ୍ଲାଉଜରେ କେତେ ସୁନ୍ଦର ୱାର୍କ ହେଇଛେ। ବ୍ଲାଉଜରେ ଦେଖୁନ୍ କେତେ ବଢ଼ିଆ ସୁନ୍ଦର ୱାର୍କ ହେଇଛେ। 9200 ଟଙ୍କା। 9200 ଟଙ୍କା। ବହୁତ ହି ବଢ଼ିଆ ଲାଗବା ଦେଖୁନ୍। ବହୁତ ହି ବଢ଼ିଆ ଲାଗବା କଲେକ୍ସନଟା। କି ସାଇନିଂ ଅଛେ, କପଡ଼ା କ୍ୱାଲିଟି ତ ବହୁତ ବଢ଼ିଆ ଅଛେ। ବେଷ୍ଟ, ବେଷ୍ଟ ଅଛେ କପଡ଼ା କ୍ୱାଲିଟି। ଦେଖୁନ୍, ପୁରା ସବକନୁ ଅଲଗ କଲର କମ୍ବିନେସନ ଅଛେ, ଆପଣମାନେ ପିନ୍ଧିଥିବେ ବେଲେ ପୁରା ଦୁସରା ବାରି ହେଇଯିବା ପୁରା। ପୁରା ବାରି ହେଇଯିବା ଧୁରିଆନୁ ବି। ଏଇଟା ଦେଖୁନ୍, ଏଇଟା ଗୋଟେ ଦେଖୁନ୍, ଫେସ୍‌ର ଗୋଟେ ଡିଜାଇନଟେ ଅଛେ, କେତେ ଫେସ୍‌ରେ ଗଛ ଡିଜାଇନ ଅଛେ। ଗଛ ଡିଜାଇନ ଅଛେ। ଦେଖୁନ୍, ଏଇଟା ହେଲା ଆଁଚଲ। ଥିମ୍ ବେସିସ୍ ଶାଢ଼ୀ ଏଟା। ଥିମ୍ ବେସିସ୍ ଶାଢ଼ୀ ମାନେ। ତାର ବ୍ଲାଉଜ ୱାର୍କ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ସବକନୁ ଏଇଟା ବି ଅଲଗ ଅଛେ। ଦେଖୁନ୍, ଏଇଟା ବି ଛଅ ଧଡ଼ିରେ ଅଛେ। 8100 ଟଙ୍କା। 8100 ଟଙ୍କା, ବ୍ଲାଉଜ ପିସ୍ ୱାର୍କ ସହିତ। Blouse work. ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏଇଟା ବି ବ୍ଲାଉଜ ପିସ୍ ୱାର୍କ ଅଛେ, ଡବଲ ସପ୍ଟା, ଡବଲ କଲରରେ, ଡବଲ ଧଡ଼ିରେ। 9400। 9400 ଟଙ୍କା। ଯେନ୍ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ ପଠେଇ ଆପଣ ଅନଲାଇନ୍ ବି ଅର୍ଡର କଲେ ବି ପଠା ହେବା। ଆଉ ତାଙ୍କର ଆଡ୍ରେସଟା ଫେର୍ କହି ଦଉଛେଁ, ବରଗଡ଼ ଜର୍ଜ ହାଇସ୍କୁଲ ପାଖେ ହିଁ ଅଛେ, ହାଇସ୍କୁଲ ବର୍ଡରକେ ମ୍ୟାଚ୍ କରିକରି। ଫିଲ୍ଡ ଯେନ୍ ଅଛେ, ପାଖେ ହିଁ ଅଛେ। ଦେଖୁନ୍, ଏଇଟା ବର୍ଡର ସାଙ୍ଗେ ମ୍ୟାଚିଂ କରାହେଇଛେ, ଏଇଟା ହେଲା ତାର ଆଁଚଲ, ପୁରା ବର୍ଡର ପୁରା ଆଁଚଲରେ ବି ଅଛେ। ଆଉ ବ୍ଲାଉଜ ପିସ୍ ୱାର୍କରେ ବି ସେ ବର୍ଡର ସେ ବର୍ଡର ଅଛି। ଦେଖୁନ୍, କେତେ ବଢ଼ିଆ ଲାଗୁଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍। ପୁରା ବଢ଼ିଆ ବଢ଼ିଆ collection, latest collection, new new collection. ଦେଖୁନ୍, ପୁରା ନୂଆ ନୂଆ ଦେଖବାର୍ ଲାଗି ଲାଗୁଛେ, ବହୁତ ବଢ଼ିଆ ଲାଗୁଛେ। ତାର ପ୍ରାଇସ୍? ଏଟା ବି 9200 ଟଙ୍କା। ଏଟା ବି ଦେଖୁନ୍, 9200 ଟଙ୍କାରେ ଶାଢ଼ୀ। କେତେ ବଢ଼ିଆ ଲାଗୁଛେ। କପଡ଼ା ମାନେ ବେଷ୍ଟ ଅଛେ, ତାର ଭିତରେ ରେଟ୍ ମାନେ ବି ଟିକେ ଅଛେ ଆଉ। ବଢ଼ିଆ ଅଛେ। ଏଟା ବି ଦେଖୁନ୍, ଡବଲ ଧଡ଼ି ଦେଖୁନ୍, ଆଉ ତାର ମାଛ ଧଡ଼ି ଅଲଗା ଅଛେ। ଦେଖୁନ୍, ମାଛ ଧଡ଼ି ଆଉ ସେ ସୁପାରୀ ଧଡ଼ି ଦୁଇଟା ମିକ୍ସରେ ଅଛେ। 7200ରେ ଅଛେ। ମାତ୍ର 7200 ଟଙ୍କାରେ ଦେଖୁନ୍ ଏଟା। ବ୍ଲାଉଜ ଆଉ ଅଛି ନା? ଏଟା ନାଇଁ, ଏଟା 6800ରେ। 6800। 6800 ଟଙ୍କା ଦେଖୁନ୍। ଫିର୍ ବ୍ଲାଉଜ ପିସ୍ ୱାର୍କ ଅଛି, ଡବଲ କଲରରେ ଅଛେ। ବଢ଼ିଆ କଲେକ୍ସନ ଲାଗଲା, ସ୍କ୍ରିନଶଟ କରୁନ୍ ଆଉ ବୁକିଂ କରୁନ୍। ବ୍ଲାଉଜ ୱାର୍କ ବି ବହୁତଟେ ଅଛି ଏଟା ସବୁ। କେତନି କେତେ ଷ୍ଟକ୍ ଅଛି, ଭିଡିଓ ତ 3 ଘଣ୍ଟା ବନାଲେ ଭିଡିଓ ନାଇଁ ସରେ, ଯେତକି ଆମେ ଫିର୍ ବି ଏତକି ହରବରା ଦେଖୁନ୍, ଏତକି ଶାଢ଼ୀ ଦେଖିଦେଲୁ ନ ଭାବୁ। ଏଟା ଗୋଟେ ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ଏଟାର ୱାର୍କ। ଏଟା ବି ବ୍ଲାଉଜ ପିସ୍ ୱାର୍କ। ଆପଣ ଯେନ୍ତା ଟାଇପର ଖୋଜୁଛନ୍ ବ୍ଲାଉଜ ପିସ୍ ୱାର୍କ, ତାଙ୍କର୍ ଆଭେଲେବଲ୍ ଅଛି। 8300 ଟଙ୍କା। ଦୁକାନ ଭିଜିଟ କରୁନ୍, 8300 ଟଙ୍କାରେ ଦେଖୁନ୍, ଡବଲ ସପ୍ତାର, ଡବଲ ଧଡ଼ିର। ଦେହସାରା ସପ୍ତା ଅଛି ଦେଖୁନ୍। ଆଉ ଗୋଟେ ଏଟା ଦୁଇ ଲାଇନ ହେଇକରି ଅଛି ଏଟା। ମାଛ ଧଡ଼ି ଦୁଇ ଲାଇନ ହେଇକରି ଅଛି। 7700। 7700 ଟଙ୍କାରେ। ଆଁଚଲଟା। ଏଟା ଦେଖୁନ୍ ଆଁଚଲଟା। ବଢ଼ିଆ ଲାଗୁଛେ। ବ୍ଲାଉଜ ବହୁତ ଅଛି। ସବୁ ତ ଦେଖେଇ ନାଇଁ ପାରୁ। ଏଟା ଗୋଟେ ଡିଜାଇନ ଦେଖୁନ୍। ସବୁଟା ଆମେ ଆଜିକା ପହଲା ଭିଡିଓ ଯେହେତୁ ସବୁ ଥୋଡ଼େ ଥୋଡ଼େ ଦେଖି ଦଉଛୁ। ଏଟା ଗୋଟେ ଗୁଲାପ ଫୁଲ ଡିଜାଇନରେ ଅଛି। ଗୁଲାପ ଫୁଲ ଡିଜାଇନରେ ଅଛି ଆଉ ଡବଲ ସପ୍ତା ଅଛି। ସପ୍ତା ବି ନୂଆ ଷ୍ଟାଇଲର। ଦେଖୁନ୍, ତାର କାନିଟା ମୟୂର ଅଛି। ଆଁଚଲଟା ଦେଖୁନ୍ କେଡ଼େ ମୟୂର ଅଛି। ଆର୍ ବଡିରେ ଦେଖୁନ୍ ଶଙ୍ଖ ଡିଜାଇନ ହେଇଥାଇକରି କେତେ ବଢ଼ିଆ ଦିଶୁଛେ। ଏଟା 8600 ଟଙ୍କା ମାତ୍ର। 8600 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଏଟା ଦେଖୁନ୍ ସପ୍ତା ବାଲା ଶାଢ଼ୀ, ଛଅ ଧଡ଼ି ବାଲା। 8800 ଅଛି ଭାଇ। 8800 ଟଙ୍କାରେ। 8600 ଅଛି। 8600 ଟଙ୍କାରେ ଦେଖୁନ୍। ସପ୍ତା ଅଛି। ସପ୍ତା ବାଲା ଦେଖୁନ୍ କେତେ ବଢ଼ିଆ ଦିଶୁଛେ, କଲରଫୁଲ ଦିଶୁଛେ। ଏଟା ଗୋଟେ ଦେଖୁନ୍, ମାତ୍ର 7000 ଟଙ୍କାରେ ଅଛି, କେତେ ସୁନ୍ଦର ଲାଗୁଛେ। ମାତ୍ର 7000 ଟଙ୍କାରେ ଦେଖୁନ୍, ଛଅ ଧଡ଼ି ବାଲା କେତେ ବଢ଼ିଆ କଲର କମ୍ବିନେସନ, କେତେ ବଢ଼ିଆ ନୂଆ। ଏଟା ପ୍ୟାରଟ ଗ୍ରୀନରେ କଫି ବର୍ଡର ଆସବା। ପ୍ୟାରଟ ଗ୍ରୀନରେ ଏଟା ହେଲା ତାର ଆଁଚଲ। ଆଉ ବଡିରେ ଦେଖୁନ୍, ବହୁତ ବଢ଼ିଆ ଅଛେ। ରାମା ଗ୍ରୀନ। ରାମା ଗ୍ରୀନ କଲରରେ ଅଛେ। କାମ ବହୁତ ସୁନ୍ଦର ହେଇଛେ। କାମ ଦେଖୁନ୍, ଫିନିସିଂ କାମ। ବିହାଘରିଆ କଲେକ୍ସନ ଏଇଟା ଯେନ୍ ଦେଖୁଛନ୍, ଏଇଟା ହେଲା ତାର ଆଁଚଲ। ଆଉ ବଡିଟା ଦେଖୁନ୍, ବହୁତ ସୁନ୍ଦର। ସୁନ୍ଦର କାମ ହେଇଛେ। 8800। 8800 ଟଙ୍କାରେ। ଏଟା ଦେଖୁନ୍, 7500 ଆସବା। 7500 ଟଙ୍କାରେ ଦେଖୁନ୍, ଆଠ ଧଡ଼ି ବାଲା ଶାଢ଼ୀ। ଡବଲ କଲରରେ ଅଛେ। ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗଲା ଏଟା। ଏଟା ଡବଲ ସପ୍ତା ଅଛେ, ରାମା ଗ୍ରୀନ କଲରରେ। ପୁରା ବହୁତ ସାଇନ୍ ହଉଛି। କେତେ ସାଇନିଂ ଆଉଛେ, କେତେ ବଢ଼ିଆ ଦିଶୁଛେ ଦେଖୁନ୍। ଏଇଟା ହିଁ ଚଲସି ଦେଖୁନ୍, ବିହାଘରିଆ ଲାଗି ବହୁତ ଡିମାଣ୍ଡିଂ ଶାଢ଼ୀ ମାନେ ଏଟା ବହୁତ ପରଚେଜ କରସନ୍ ଲୋକ୍। ଏଟା ହେଲା ଆଁଚଲ, ଆଉ ବଡିରେ ଦେଖୁନ୍, ଆପଣମାନେ ବି ଘିନବାର୍ ଲାଗି ପାଇବେ, ପୁରା ନୂଆ ନୂଆ କଲେକ୍ସନ ଆସିଯାଇଛେ। 9000। 9000 ଟଙ୍କାରେ ଦେଖୁନ୍, ଛଅ ଧଡ଼ି ବାଲା ଡବଲ ସପ୍ତା। ଏଟା ଗୋଟେ ଦେଖୁନ୍। ଏଟା ଦେଖୁନ୍, ଡବଲ କଲରରେ ଅଛେ। ଏଟା ହେଲା ଆଁଚଲ। ଆଉ ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। 7800। 7800 ଟଙ୍କାରେ ବହୁତ ବଢ଼ିଆ ଲାଗଲା କ୍ୱାଲିଟିଟା। ଆପଣମାନେ ଘିନବାର୍ ଲାଗି ପାଇବେ। ତାରପରେ ଦେଖମା। ଆଉ ଗୋଟେ ସପ୍ତା। ରାମା ଗ୍ରୀନ ତ ବହୁତ। ରାମା ଗ୍ରୀନ ବହୁତ। ରାମା ଗ୍ରୀନରେ ଯେତକି କଲର କମ୍ବିନେସନ, ଯେତକି ତାର ମାନେ ଶାଢ଼ୀ ଅଛେ ଯେ ଭାବୁନ୍ ଦେଖେଇ ବି ନା ପାରୁନ୍ ହେତକି। 8800। 8800 ଟଙ୍କାରେ ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ସପ୍ତା ଡିଜାଇନ ଥାଇକରି ରାମା ଗ୍ରୀନ କଲର ଲାଲ ଧଡ଼ି ଆଁଚଲେ। 8600 ଅଛି। 8600 ଟଙ୍କାରେ। ଏଟା ଦେନ୍ ରେଡ୍ କଲର। ରେଡ୍ କଲରରେ। ଗ୍ରୀନ ଆଁଚଲ ଆସବା। ଗ୍ରୀନ ଆଁଚଲ ଧଡ଼ି ଅଛେ, ଛଅ ଧଡ଼ିରେ ଅଛେ। ଏଟା ବି ବଢ଼ିଆ ଦିଶୁଛେ। ଏ 7200। 7200 ଟଙ୍କା। ବିହାଘରିଆ ୟେଲୋ କଲର ମାନେ। ବିହାଘରିଆ ଲାଗି ୟେଲୋ କଲର, ଡବଲ ଲହରୀ ସପ୍ତାରେ। ଡବଲ ଲହରୀ ସପ୍ତାରେ ୟେଲୋ କଲର ଅଛି। ବଢ଼ିଆ ଦିଶୁଛେ ବି। ଆଁଚଲ ବି ବହୁତ ସୁନ୍ଦର ଅଛି। ଆଁଚଲ ବି ବହୁତ ସୁନ୍ଦର ଅଛେ। ଆର୍ ବଡିଟା ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ। ଏଟାର ଦାମ? କେତେ ଅଛି? ଆର୍ ଏଟା ଦେଖୁନ୍ କେତେ ବଢ଼ିଆ ବଢ଼ିଆ କଲେକ୍ସନ ଆପଣମାନେ ଘିନି ପାରବେ ଅନଲାଇନ୍ ଅଫଲାଇନ୍ ଦୁହି ମାଧ୍ୟମରେ। ନିହାରିକା ମେହେର ନାନୀର ଦୁକାନରେ, ଯେନ୍ଟା କି ଅଛେ ବରଗଡ଼। ଏଟା 8500 ଟଙ୍କା ଅଛି। 8500 ଟଙ୍କାରେ। ଏଟା ବି ଦେଖୁନ୍, ଡବଲ ସପ୍ତା। କେତେ ସୁନ୍ଦର କଲରଟେ ହେଇଛେ ଦେଖୁନ୍। କେତେ ବଢ଼ିଆ କଲରଟେ ହେଇଛେ ଦେଖୁନ୍, ପର୍ପଲ କଲରରେ ଅଛେ। 9400। 9400 ଟଙ୍କା। ଏଟା ଡବଲ ଧଡ଼ି ଅଛି, ତାର କପଡ଼ା କ୍ୱାଲିଟି ବି ବହୁତ ବଢ଼ିଆ ଆସବା। ଏଟା 6800 ଟଙ୍କା ପଡ଼ବା। 6800 ଟଙ୍କାରେ ଦେଖୁନ୍, ଡବଲ ଧଡ଼ି, କେତେ ବଢ଼ିଆ ଡିଜାଇନ ଅଛେ, କେତେ ବଢ଼ିଆ କଲରରେ ଅଛେ। ଏଟା ହେଲା ଦେଖୁନ୍ ଆଁଚଲ। ଆର୍ ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ନାଇଁ, ସମସ୍ତେ ଖାଲି ଡବଲ ଧଡ଼ି ବୋଇଲେ ସେ 6000 ବୋଲି ବୁଝୁଛନ୍। କିନ୍ତୁ ଡବଲ ଧଡ଼ିର ଫେର୍ 6000ର ବି ଅଛି। କ୍ୱାଲିଟି ମାନେ ଅଲଗ। ବି ଅଛି। 7000 ବି ଅଛି ସେଥି। ସବୁଥିରେ ଅଲଗ ଅଲଗ କମ୍ବିନେସନ, ଅଲଗ ଅଲଗ। ଏଟାର ପ୍ରାଇସ୍? 9500। 9500। Double border. Double border ଗୁଟେ ଦେଖମା। 6000। 6000 ଟଙ୍କା। ଦେଖୁନ୍ କେତେ ବଢ଼ିଆ ସାଇନିଂ ହଉଛେ, କେତେ ବଢ଼ିଆ। ଡବଲ ବର୍ଡର 6000। ଏଟା 6000 ରେଞ୍ଜରେ ଦେଖୁନ୍ ଡବଲ ବର୍ଡର। ଡବଲ ବର୍ଡର ଆସି। ଆଉ ଡବଲ ବର୍ଡର ମାନେ କେତେ 6.5, 7ରେ ବି ଆସବା। 7ରେ ବି ଆସବା। କ୍ୱାଲିଟି ତାର ଲେଭେଲ ମାନେ ଅଲଗା ଅଲଗା ରହେବା। ମାନେ ଦେଖୁନ୍, ଏଟା ସବୁ 6000ରେ ଏ ସବୁ ଡବଲ ବର୍ଡର ମାନେ। ଏଟା ଛଅ ଧଡ଼ି ବାଲା, ଏଟା ଅତକା ହେଇଥିବା। ହଁ, ଏଟା 7000ର। ଏଟା 7000 ଟଙ୍କା ଦେଖୁନ୍ ଏଟା। ଏଟା 6000ରେ ଆସବା। ଏଟା 6000 ଲେଖା ଆସିଯିବା। ଏ ଦେଖୁନ୍, ଆମର ବାପ୍ତା। ବାପ୍ତାରେ ଏଟା ଆସିଗଲା ଦେଖୁନ୍। ବାପ୍ତା ପାଟ ଯେନ୍ଟା ଇଜି ୱାଶ। ବଢ଼ିଆ ହେଇଛେ। ଆର୍ କେତେ ବଢ଼ିଆ ସେ ବଡ଼ ପାଟ ଶାଢ଼ୀ ପିନ୍ଧଲା ବାଗି ଲାଗବା ଦେଖୁନ୍, ଲେକିନ୍ 7600। 7600 ଟଙ୍କାରେ ଦେଖୁନ୍ ବାପ୍ତା ପାଟ। ଦେଖୁନ୍, କଲର କମ୍ବିନେସନ, କେନ୍ କାମ ହେଇଛେ ଖାଲି। ବହୁତ ବଢ଼ିଆ କାମ ହେଇଛେ। ଉଲ୍ଟା ହେଲା। ଉଲ୍ଟା ଧରି। ଉଲ୍ଟା ଧରା ହେଇଛେ। ଦେଖୁନ୍, ଇଆଡ଼େ ସିଧାରେ ଦେଖୁନ୍, କେତେ ବଢ଼ିଆ କଲର ଟିକେ ଦେଖୁନ୍, କେତେ ବଢ଼ିଆ ଦିଶୁଛେ। 7600ରେ। 7600 ଟଙ୍କାରେ ବଢ଼ିଆ ଲାଗୁଛେ। ଏଟା ବ୍ଲାଉଜ ୱାର୍କ ଅଛି। ଏଟା ବ୍ଲାଉଜ ୱାର୍କ ଅଛି। ବ୍ଲାଉଜ ୱାର୍କ ଅଛି ଦେଖୁନ୍, ବାପ୍ତା ପାଟରେ। 8500ରେ। 8500 ଟଙ୍କାରେ। ଏଟା ତାର ବ୍ଲାଉଜ। ବ୍ଲାଉଜ ପିସ୍ ୱାର୍କ ଦେଖୁନ୍। ବ୍ଲାଉଜରେ ୱାର୍କ ହେଇଛି। ବଢ଼ିଆ ଦିଶୁଛେ ଏଟା ବି। 8500ରେ। ତାର ଆଉ ଗୁଟେ କଲର ବି ଆସିଯିବା। ଅଲଗା କଲର ବି ଅଛି। ଅଲଗା କଲର ବି ଅଛି। ଏଥିରେ ବି ବ୍ଲାଉଜ ୱାର୍କ ହେଇଛି। ସେନ୍ତା ବ୍ଲାଉଜ ୱାର୍କ ହେଇଛି, ସେଇ 8500। 8500 ଦେଖୁନ୍, ନିଜେ ବି ବ୍ଲାଉଜ ପିସ୍ ୱାର୍କ ହେଇଛେ, ହେନ୍ତା ହିଁ ଅଛେ। ଏଟା 6800ରେ ଅଛି। ଏଟା ଦେଖୁନ୍, ଡବଲ ବର୍ଡର। ଡବଲ ବର୍ଡର ଦେଖୁନ୍, ବାପ୍ତା ପାଟ 6800 ଟଙ୍କାରେ। 800 ଟଙ୍କା, ମାତ୍ର 6800। ମାତ୍ର 6800। ଶାଢ଼ୀର ଯେ ସମ୍ବଲପୁରୀ ଶାଢ଼ୀ ଯେନ୍ତାଟା ଖୋଜୁଛନ୍, ତାଙ୍କର ଦୁକାନକେ ଭିଜିଟ କରୁନ୍। ଆକ୍ଚୁଆଲି ଅଫିସିଆଲ କଲେକ୍ସନ। ଏଇଟା ଗୁଟେ। ହଁ, ଆକ୍ଚୁଆଲି ଯେନ୍ ମାନେ ଅଫିସ ୱାର୍କ ପାର୍ଟ ଯାଏସନ୍, ସେମାନଙ୍କୁ ବେଶୀ ମାନେ କାରୁକାର୍ଯ୍ୟ ପସନ୍ଦ ଲାଗେ। ପୁରା ପ୍ଲେନ୍ ଉପରେ ପସନ୍ଦ ଲାଗ୍ସି। ହେନ୍ତା ହିଁ କଲେକ୍ସନ ଦେଖୁନ୍, ଆଉ ଲେଟେଷ୍ଟ ଆଉ କେତେ ବଢ଼ିଆ ଡିଜାଇନ। ମାନେ ତାର ସୂତାଟା ପୁରା ହାଇ କ୍ୱାଲିଟିର ସୂତା ହେ। ଏଟା 7300। 7300। ନାଇଁ, ଏଟା 7000 ପଡ଼ବା। 7000 ପଡ଼ବା? 7000 ପଡ଼ବା। ଦେଖୁନ୍, ଏଟା ତାର ଆଁଚଲ ଆଉ ତାର ବଡି। ଆଉ ଗୁଟେ କଲର ଆସବା ତାର। ଆଉ ଗୁଟେ କଲର। ଇ କଲର ବି, ୟେଲୋ କଲର ବି ବହୁତ ବଢ଼ିଆ ଦିଶୁଛେ। ଏଟା ବି 7000 ଆସବା। ପୁରା ଅଫିସିଆଲ। ଏଟା ଦେଖୁନ୍, ଏଟା ବି 7000 ଟଙ୍କାରେ ଆପଣମାନେ ଘିନି ପାରବେ। ଯେତ୍କି ଦେଖାଲେ ତ ଶାଢ଼ୀ ନାଇଁ ସରେ। ବୋଇଲେ ଘରକେ ଭିଜିଟ କରୁନ୍, ଯଦି ପାଖେ ଆଖେ ଅଛନ୍ ଆରାମ ସେ ଆସିକରି ଘରେ ଭିଜିଟ କରିକରି ଆରାମ ସେ ଦେଖିକରି ଯାଇପାରବେ। ଆଉ ଯେନ୍ ମାନେ ବାହାରେ ଅଛନ୍, ଆସି ନାଇଁ ପାରନ୍, ଅନଲାଇନ ମଗାଲେ ବି? ହଁ, ଅନଲାଇନ ମଗାଲେ ବି ଆମେ ପଠେଇଦେମୁ। ପଠେଇଦେମୁ। ଆମର ପାଖେ ଆଉ ଗୁଟେ ବି ଅପସନ ଅଛି। ଆମେ ଯଦି ଫ୍ରି ଥିମା, ଭିଡିଓ କଲରେ ଦେଖମୁ ବେଲେ ବି ଆମେ ଦେଖେଇ ପାରମୁ। ଦେଖୁନ୍, ଯେନ୍ ମାନେ ଯଦି ଶାଢ଼ୀ ବୁକିଂ କରବାର୍ ଲାଗି ଚାହୁଁଛନ୍, ପାର୍ଟିକୁଲାର ସେ ଶାଢ଼ୀର ଆପଣ ସ୍କ୍ରିନଶଟ ପଠାବେ, ଯଦି ଭିଡିଓ କଲରେ ଦେଖୁନ୍ ବେଲେ ବି ଶାଢ଼ୀଟା ଦେଖେଇକରି ଆପଣମାନେ ଆରାମରେ ଦେଖେଇ ପାରମୁ। କିନ୍ତୁ ଆମକୁ ସେ ବତେଇ ଦଉଥିବାର କଥା ଯେ ଇ ପ୍ୟାଟର୍ନ। ସବୁକେ ଦେଖୁନ୍ ବେଲେ ମୁସ୍କିଲ ହେଇଯାଏସି। ମୁସ୍କିଲ ହେଇଯାଏସି। କାହେଲେ ସବୁକେ ଦେଖାମା ବେଲେ 5 ଘଣ୍ଟା ଲାଗବା। ଆଉ ଗୁଟେ ଜିନିଷ ବି କହି ଦଉଛେଁ, ଏଇଟା ଧନୁଯାତ୍ରାର ସ୍ପେଶାଲ ଭିଡିଓ, ମାନେ ଧନୁଯାତ୍ରା ତ ଜାନୁଛନ୍, ଆଉ ବେଶୀ ଦିନ ନାନ, ଦିନ ତିନ୍ ଚାରଟା, 3-4 ଦିନ ଛାଡ଼ିକରି ଅଛେ, 3 ତାରିଖରୁ ହିଁ ଅଛେ। ଆପଣମାନେ ଯଦି ଧନୁଯାତ୍ରା ତ ଦେଖି ଆସବେ, ଧନୁଯାତ୍ରା ଦେଖି ଆସୁଛନ୍ ବେଲେ ତାଙ୍କର ଦୁକାନେ ଭିଜିଟ କରିବେ। ପୁରା ହାଇସ୍କୁଲ ଫିଲ୍ଡ ଲାଗିକରି ଯେନ୍ ବଡ଼ ମୀନା ବଜାର ନାଇଁ, ସେ ମୀନା ବଜାର ପାଖେ ହିଁ ତାଙ୍କର ଦୁକାନଟା ଅଛେ। ଆପଣମାନେ କଲ୍ କରିକି ଆସବେ, ଆପଣଙ୍କୁ ରାସ୍ତାଘାଟ ତ ସବୁ ବତା ହେବା, ଆର୍ ଡାଇରେକ୍ସନ ମାନେ ଲାଗିଛେ। ଆପଣମାନେ ଭିଜିଟ କରିବେ ବେଲେ ଦେଖୁନ୍ କେତେ ବଢ଼ିଆ ବ୍ୟବସ୍ଥା କରାହେଇଛେ। ଆପଣମାନେ ଆସିକରି ବସିକରି ଏ ସବୁ ଶାଢ଼ୀ ମାନେ ଦେଖି ଦେଖି ଗୁଟେ ଗୁଟେ ନେଇପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଫେସବୁକରେ ଯେନ୍ ମାନେ ଦେଖୁଛନ୍ ପେଜକେ ଫଲୋ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।